ବଢ଼ିଆ ସୁନ୍ଦର ଲାଗୁଛେ। 2500ରେ। 2500 ଟଙ୍କା। ସବୁ ହୋଲସେଲ ରେଟ୍ ଲାଗ୍ବା, ସବୁ ମାନେ ପ୍ରାଇସଟା ସବକନୁ କମ୍ ରହେବା। ସବକନୁ କମ୍ ରହେବା। ଦେଖୁନ୍, ହୋଲସେଲ ଦେଖମା। ବ୍ଲାଉଜ ପିସ୍‌ରେ ଡବଲ ବର୍ଡର। ବ୍ଲାଉଜ ପିସ୍‌ରେ ଡବଲ ବର୍ଡର ଦେଖୁନ୍, ଏଠି ବ୍ଲାଉଜ ପିସ୍ ବି ଆସବା ଏଥି ଦେଖୁନ୍, ଡବଲ ବର୍ଡର ଅଛେ, ଆଉ ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ, ଏଥି ବ୍ଲାଉଜ ପିସ୍ ବି ଆସବା, ବହୁତ ହି ସୁନ୍ଦର ଲାଗୁଛେ। ଏ କଲେକ୍ସନଟା ବି ଦେଖୁନ୍, ଆପଣମାନେ ଦେଖୁନ୍, ଏଇ ଟାଇପର କଲେକ୍ସନ ମିଲି ଯାଉଛେ, ଯାହାକି ଯେନ୍ ରେଞ୍ଜର, ଯେନ୍ କ୍ୱାଲିଟି ଦରକାର, ଗୁଟେ ଦୁକାନ। ଏଟା ରେଟ୍ ହଉଛେ 3500 ମାତ୍ର। ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି ଡବଲ ବର୍ଡର ଦେଖୁନ୍, ଖୁଜବେ ବେଲେ ବି ହୋଲସେଲ ଗୁଦାମ ରେଟ୍ ପଡ଼ବା। ହୋଲସେଲ ଗୁଦାମ ରେଟ୍ ବୋଲି ଦେଖୁନ୍। ଏତ୍କି ଡବଲ ବର୍ଡରରେ ମାନେ ବ୍ଲାଉଜ ପିସ୍ ନାଇଁ ଆସେ, ଟେନସନ ଦେଇ ନା ପାରନ୍। ବାକି ହୋଲସେଲ ଗୁଦାମ ବୋଲି ଏତ୍କି ରେଟ୍‌ରେ ମିଲୁଛେ। ମିଲୁଛେ। ତାରପରେ ଦେଖମା। ତାରପରେ ଏଇଟା ଆସିଗଲା ବ୍ଲାଉଜ ୱାର୍କରେ ଏଇଟା। ସେ ବେଲୁନ ଶାଢ଼ୀ, ବ୍ଲାଉଜ ୱାର୍କରେ। ବ୍ଲାଉଜ ୱାର୍କରେ ଆସବା। ବ୍ଲାଉଜ ପିସ୍ ୱାର୍କରେ ଆସବା ଶାଢ଼ୀ। ବେଲୁନ ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍। ଏଟାର ଗୁଟେ ପିସ୍ ଆସିଛେ, ଯାହାକେ ବି ବୁକିଂ କରବାର ବା ଜଲଦି କରବେ। ଯାହାର ତାହାର। ତାରପରେ ମାଗଲେ ଆଉ ନାଇଁ। ମାଗଲେ ଆଉ ନାଇଁ ମିଲେ, ଦେଖୁନ୍ ଏନ୍ତା ଶାଢ଼ୀଟା। 4500। 4500 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଗୁଟେ ପିସ୍ ହିଁ ଅଛେ, ଯାହାର ରାଗ ତାହାର ପାଖ ଯେନ୍ଟା ଦେଖୁନ୍। ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଅଛେ ଦେଖୁନ୍। ସପ୍ଟାରେ ବହୁତ ଜଣ ମାଗିଥିଲେ, ମୁଇଁ ସେଥିଲାଗି ସପ୍ଟାରେ ସ୍ପେଶାଲ ଡିଜାଇନ ବନାଇଛି। ସ୍ପେଶାଲ ଦେଖୁନ୍, ସିଲେକ୍ଟିଭ ଶାଢ଼ୀ ମାନେ ସବୁ ରଖିଛନ୍ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା ଦେଖୁନ୍। ପଦ୍ମ ଫୁଲ ଡିଜାଇନ ଥାକି ଦେଖୁନ୍, ଏଇଟା ଗୁଟେ ମୟୂରର ସପ୍ଟା ଡିଜାଇନଟେ ଅଛେ, କେତେ ଖାସ୍ ଲାଗୁଛେ ଶାଢ଼ୀଟା ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ସେ ସପ୍ଟାର କାମ ଦେଖୁନ୍, ମିଲନର ସପ୍ଟା କାମ ହେଇଛେ, କେତେ ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ଶୋରୁମ୍ ନୁ ହିଁ ଶୋରୁମ୍ କ୍ୱାଲିଟି ଶାଢ଼ୀ ମିଲିଯିବା ଦେଖୁନ୍। ଆପଣ ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଗର୍ଜିୟସ୍ ଲାଗୁଛେ ଶାଢ଼ୀ କଲେକ୍ସନଟା। ଏଟା ଦାମ କେତେ ଆସବା? 6900। ମାତ୍ର? ମାତ୍ର 6900ରେ। 6900ରେ ଦେଖୁନ୍ ଶାଢ଼ୀର କ୍ୱାଲିଟି, ଏଟା କିଛି ନା ହେଲେ ବି 8-9 ହଜାର କହେବେ କେଁ? 8-9,000 ମିଲିଯିବା। 6200 ଟଙ୍କାରେ। ଯେ 10,000, 12,000, 13,000, 15,000 ରେଞ୍ଜରେ ବି ଯେ ମାନେ ଖୋଜୁଛନ୍? ଖୋଜୁଛନ୍, ସେଟା ବି ମିଲିଯିବା। ଲେକିନ୍ ସେଟା ମୁଇଁ ଅନଲାଇନ ଦେଖି ନା ପାରେ ନା ଫଟୋ ଦେଖି ନା ପାରେ। ଏଟାନୁ ବି ହାଇ କ୍ୱାଲିଟି ଶାଢ଼ୀ ଅଛେ, ସେଟା ତାମାନେ କ୍ୱାଲିଟି ବି ଅଛେ, ତାର ମାନେ ଦେଖେଇ ନା ହୁଏ। ସେଟା ଭିଡିଓରେ ଶୋ କରି ନା ହୁଏ। ଶୋ କରି ନା ହୁଏ। ତାର କେ ଶାଢ଼ୀ ଦେଖୁନ୍, କେତେ କମ୍ କମ୍ ରେଟ୍‌ରେ ଦେଖୁନ୍। ଯେହେତୁ ରଜ, ଏଟା ବି ଦେଖୁନ୍, 120 ନମ୍ବର ସୂତା ଯେନ୍ଟା ରଜର ସ୍ପେଶାଲ ଦେଖୁନ୍, ଆଫୋର୍ଡେବଲ ପ୍ରାଇସରେ ଦେଖା ଯାଉଛି, ଯେହେତୁ ଆପଣମାନେ ଧୁରିଆନ ବି ଅର୍ଡର କରିବେ ଦେଖୁନ୍, ଆରାମସେ ଏଟା ଅର୍ଡର କରିପାରବେ। ଆଉ ଯେତ୍କି ଜଲଦି ଅର୍ଡର କରିବେ, ସେତ୍କି ଜଲଦି ପାଇବାର ସମ୍ଭାବନା ଅଛି ଦେଖୁନ୍। 3250। 3250 ଟଙ୍କାରେ ଦେଖୁନ୍, 120 ନମ୍ବର ସୂତାର ଫାଇନ୍ କ୍ୱାଲିଟି ପେପର ବର୍ଡର ଥାନ୍, କମ୍ କମ୍ ଦାମରେ କେତେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଏଟା ଡିଜାଇନ ମାନେ ଡବଲ ବର୍ଡର ଆସିଗଲେ 4500, 4600 ବିକୁଛନ୍। ବାକି ହୋଲସେଲ ରେଟ୍ ବୋଲି 3900 ପଡ଼ବା। 3900। ଡିଜାଇନ ବି ଖାସ୍ ଅଛେ। ଆଉ ଦେଖୁନ୍, ଚକ୍ର ଚକ୍ର ଡିଜାଇନ ଅଛେ ଦେଖୁନ୍। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ପହଞ୍ଚିଗଲି ନ ସମ୍ବଲପୁରୀ ରୂପ କଲେକ୍ସନ। ତାଙ୍କର ଦୁକାନ ନାଁ ତ ଜାନିଥିବେ ଆପଣମାନେ, ଗଲା ହପ୍ତା ବି ତାଙ୍କର ଭିଡିଓଟେ ଦେଖିଥିବେ, ବହୁତ ଭାଇରାଲ ହେଇଥିଲା ଆଉ ବହୁତ ହି ଆପଣମାନେ ପସନ୍ଦ କରିଥିଲେ। ତାଙ୍କର ଦୁକାନେ ପୁରା ଯାତ୍ରା ବାଗି ଭିଡ଼ ଲାଗିଥିଲା। କାଏଁ ହେଲେ ନା ଲାଗବେ, ଯେନ୍ ଦୁକାନଟେ ହେଇଛେ, ଯେନ୍ କ୍ୱାଲିଟି ରେଟ୍ ମିଲୁଛେ, ଯେନ୍ ଶାଢ଼ୀ ମାନେ ମିଲୁଛେ, ପୁରା ଆଜି ବି ହେନ୍ତା କଲେକ୍ସନ, ସ୍ପେଶାଲ ରଜର କଲେକ୍ସନ ମାନେ ଆସିଯାଇଛେ, ଖାସ୍ ଖାସ୍ କଲେକ୍ସନ ଆଉ ବହୁତ କମ୍ ରେଟ୍‌ରେ ମିଲି ଯାଉଛେ। ଇନ ଶସ୍ତା ଆଉ କାହିଁ ନା ପାନ୍, ହେନ୍ତା ହେନ୍ତା କଲେକ୍ସନ ମାନେ ଆସିଯାଇଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ରୂପ କଲେକ୍ସନରୁ। ସମ୍ବଲପୁର ରେଲୱେ ଷ୍ଟେସନ ଦେଖୁନ୍, କେତେ ପାଖେ ହିଁ ଅଛେ ଦେଖୁନ୍। ଏଟା ହେଲା ସମ୍ବଲପୁର ରେଲ ଷ୍ଟେସନ, ଏଟା ହେଲା ଜିଏମ୍ କଲେଜ ଗଲା ରାସ୍ତାରେ ଦେଖୁନ୍। ଏଟା ଯେନ୍ ମଝିନୁ ଚେରୁଆପଡ଼ା ଅଛେ, ଇ କମ୍ପ୍ଲେକ୍ସରେ ହିଁ ତାଙ୍କର ଦୁକାନ ଅଛେ ଦେଖୁନ୍। ଏଟା ହେଲା ସମ୍ବଲପୁରୀ ରୂପ। କେତେ ବଢ଼ିଆ ଦୁକାନ ଦେଖୁନ୍, କେତେ ବଢ଼ିଆ ସଜାବଟ ଅଛେ ପୁରା। ତିନଟା ଦୁକାନକେ ମିଶେଇକରି ଗୁଟେ ଦୁକାନ କରାହେଇଛେ ଦେଖୁନ୍। ଆର୍ ଏଟା ହେଲା ତାଙ୍କର ଦୁକାନକେ ଆସବେ ବେଲେ କିଛି ପ୍ରକାର କଲେକ୍ସନ, କେତେ ବଢ଼ିଆ ସଜା ହେଇଛେ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆଉ ଆବେ ବେଲେ ଦୁକାନକେ ଏଣ୍ଟ୍ରି କରବେ, କିଛି ହିସାବେ ଦୁକାନକେ ଏଣ୍ଟ୍ରି ଅଛେ। ରାସ୍ତା ତ ଆପଣଙ୍କୁ ବତେଇ ଦିଆ ହେଲା, ଆପଣ ଦୁକାନକେ ଆବେ ବେଲେ ଏଇ କଲେକ୍ସନ ମାନେ ଦେଖବାରେ ପାଇବେ। ବହୁତ ହି ବଢ଼େ ମେଗା ହୋଲସେଲ ଗୁଦାମ ହେ, ତାଙ୍କର ଦୁକାନକେ ଆସିକରି ଆପଣମାନେ ଦେଖିକରି ନେଇ ପାରବେ। କିଛି ଏନ୍ତା ପ୍ରକାର କଲେକ୍ସନ ଅଛେ ଦେଖୁନ୍, ଏନ୍ତା ହିସାବ ସଜା ହେଇଛେ ଦେଖୁନ୍, ହୋଲସେଲ ଗୁଦାମ ହେ ପୁରା। ଆଉ ରେଲ ଷ୍ଟେସନ ପାଖେ ହିଁ ଅଛେ, କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଅଛେ। ଗଲା ଭିଡିଓରେ ଆମେ ପୁରା ଡିଟେଲରେ ଦେଖେଇଥିଲୁ। ଦେଖୁନ୍, ଆସବେ ବେଲେ କୁର୍ତ୍ତି ମାନେ କଲେକ୍ସନ ଦେଖୁନ୍, କେନ୍ କେନ୍ ହିସାବର କୁର୍ତ୍ତି ଦେଖୁନ୍, କେନ୍ କେନ୍ ଡିଜାଇନର ଦେଖବେ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଏଟା ଦେଖୁନ୍, ଶାଢ଼ୀର ବି କଲେକ୍ସନ ଅଛେ ଇଆଡ଼େ ଦେଖୁନ୍। ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସବୁ ଖାସ୍ ଖାସ୍ କଲେକ୍ସନ, ବାଛି ବାଛି କଲେକ୍ସନ ସବୁ ସଜେଇକି ରଖିଦେଇଛନ୍। ଇଆଡ଼େ ଦେଖୁନ୍ କେତେ ସାରା କଲେକ୍ସନ ଅଛେ, ହଜାର ହଜାର ଷ୍ଟକ୍ ଅଛେ, ଆପଣମାନେ କନଫ୍ୟୁଜ ହେଇଯିବେ କେନ୍ଟା ନେମି କାଣା ନେମି ବୋଲି। ଦେଖୁନ୍, ଏଟା ଦେଖୁନ୍ ପ୍ୟାଚ୍ ୱାର୍କର କଲେକ୍ସନ, ସିଆଡ଼େ ଦେଖୁନ୍ ହ୍ୟାଙ୍ଗିଂ ବି କେତେ ବଢ଼ିଆ ବଢ଼ିଆ ଶାଢ଼ୀ କରାହେଇଛେ। ଦେଖୁନ୍ ଡ୍ରେସ୍ ସେଟ୍, ଆଉ ଇଆଡ଼େ ଦେଖୁନ୍ ପାଟର କଲେକ୍ସନ, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନୁ ହିଁ ପାଇପାରବେ। ଆଉ ନମ୍ବର 1 କ୍ୱାଲିଟି ଆଉ ଚିପ୍ ପ୍ରାଇସରେ ପାଇଯିବେ ତାଙ୍କର ଦୁକାନୁ। ତ କେନ୍ତା କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ଅଛେ, ତାଙ୍କୁ ପଚରାମା। ତ ଆପଣଙ୍କୁ ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କହିଦଉନ୍। ମୋର୍ ନାଁ ଦୀପିକା ମେହେର। ଆମର ହୋଲସେଲ ଗୋଦାମଟା ଅଛେ ଚେରୁଆପଡ଼ା ଛକ୍, ହଁ। ଯେନ୍ଟା କି ରେଲୱେ ଷ୍ଟେସନରୁ ଗଲା ବେଲେ ଜିଏମ୍ କଲେଜ ରାସ୍ତାରେ ପଡସି। ଜିଏମ୍ କଲେଜ, ସମ୍ବଲପୁର ରେଲୱେ ଷ୍ଟେସନରୁ ଜିଏମ୍ କଲେଜ, ଜିଏମ୍ କଲେଜ ଗଲା ବେଲେ ରାସ୍ତାରେ ଯେନ୍ ମଝିନୁ ଚେରୁଆ ପଡା ପଡସି, ହେ ପାଖେ ହିଁ ଅଛେ। ଚେରୁଆ ପଡା ଛକରେ। ଆର୍ ରେଲୱେ ଷ୍ଟେସନରୁ 100ରୁ 200 ମିଟର ବା ବେଶୀ ଦୁରିଆ ବି ନାଇଁ ଯେ, ଚାଲତେ ଆସବେ ବେଲେ ବି ଆରାମସେ ଆସିଯିବେ। ଆମେ ଗଲା ଭିଡିଓରେ ପୁରା ଡିଟେଲରେ ଦେଖେଇ ଦେଇଥିଲୁ। ଆପଣମାନେ ଯଦି ଆସବାର୍ ଲାଗି ଚାହୁଁଛନ୍, ଆରାମସେ ଆସିକରି, ଯଦି ଟ୍ରେନ୍ନୁ ବି ଆସବେ, ଯଦି ବଲାଙ୍ଗୀର, ଭୁବନେଶ୍ୱର, କଟକ, ଦିଲ୍ଲୀ, ମୁମ୍ବାଇ ଆଡୁ, ଯେନ୍ସି ଆଡୁ ବି ଆସବେ, ଯଦି ଟ୍ରେନ୍ନୁ ବି ଆପଣ ସମ୍ବଲପୁର ଯଦି ରେଲୱେ ଷ୍ଟେସନ ଉତରିବେ ବେଲେ ତାଙ୍କର ଦୁକାନକେ ଆରାମସେ ପହଞ୍ଚିକରି ଆରାମସେ ନେଇପାରବେ। ପୁରା ପାଖେ ହିଁ ଅଛେ। ଦେଖୁନ୍, ଏଟା ଟ୍ରେନ୍ ମାନେ ବି ଦିଶୁଛେ। ଦେଖୁନ୍, ଏଟା ପ୍ଲାଟଫର୍ମ ମାନେ ବି ଦିଶୁଛେ, ପୁରା ପାଖେ ହିଁ ଲାଗିକରି ଅଛେ, ବହୁତ ବଢିଆ ଲୋକେସନରେ ଅଛେ। ଦେଖୁନ୍, ଗାଡ଼ି ମଟରର ବି କେତେ ବଢିଆ ପାର୍କିଂର ସୁବିଧା ଅଛେ। ଦେଖୁନ୍, ଫୋର୍ ହ୍ୱିଲର, ଟୁ ହ୍ୱିଲର ଯେତେଟା ଆସଲେ ବି ଆରାମସେ ପାର୍କିଂ କରିପାରବେ। ଇଆଡ଼େ ଦେଖିବେ, ବର୍ଷା ବି ବର୍ଷୁଛେ, ଆଉ ଆପଣମାନେ ଆସିକି ଦେଖୁନ୍ କେତେ ସୁବିଧାରେ ତାଙ୍କର ଦୁକାନ ନେଇପାରବେ। ଆଉ ଯଦି ଧରି ନିଅନ୍ ଯେନ୍ ଆସି ନା ପାରଲେ, ଅନଲାଇନ ମଗାଲେ ବି ପଠାବେ ନାଇଁ? ଅନଲାଇନ ମଗାଲେ ବି ପଠା ହଉଛେ। ଆଉ ଗଲା ହପ୍ତାର ଭିଡିଓରେ ତ ଯେତ୍କି ଅନଲାଇନ ଅର୍ଡର ଆଇଥିଲା ତ ପୁରେ ବି ଅନଲାଇନ ବି ଅର୍ଡର ଆସିଥିଲା, ଦେଖିକି ଲୋକେ ବି ଆସିଥିଲେ, ସବୁ ବୁକିଂ ହେଇଯାଇଥିଲା। ସବୁ ନୂଆ କଲେକ୍ସନ ଆସିଛି। ସବୁ ଫେର୍ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛି, ଯେହେତୁ ରଜ ଅଫର ଆସି, ରଜ ଲାଗି ଅଫର ଲାଗି। ଦେଖୁନ୍, ଯଦି ଆପଣମାନେ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ବି ଦେଖୁନ୍, କିଛି ଏନ୍ତା ପ୍ରକାରରେ ଆପଣଙ୍କର ଲାଗି ଯେନ୍ତା ଫ୍ଲିପକାର୍ଟ, ଆମାଜନରେ ଯେନ୍ତା ପ୍ୟାକିଂ ହେଇକରି ଆସି, ଦେଖୁନ୍, ସବୁ ପ୍ରଡକ୍ଟ ମାନେ ଦେଖୁନ୍, ଏନ୍ତା ହିସାବେ ଆପଣଙ୍କର ଲାଗି ଯେନ୍ ଥିଲେ ବି ଆପଣ ଅର୍ଡର କଲେ 3ରୁ 4 ଦିନ ଭିତରେ ସ୍ପିଡ ପୋଷ୍ଟ ମାଧ୍ୟମରେ ହଉ କି କୋରିୟର ମାଧ୍ୟମରେ, ଆପଣଙ୍କୁ ଯେନ୍ଟା ସୁବିଧା ହେବା, ସେ ମାଧ୍ୟମରେ ଆପଣଙ୍କର ନିକେ ପଠେଇ ଦିଆହେବା। ଏଟା ତ ହେଲା ଅନଲାଇନ ଘିନବାର ପ୍ରୋସେସ, ଅଫଲାଇନ ଘିନବାର ପ୍ରୋସେସ ବତେଇଦେଲା। ତ ଆଜିକା କେନ୍ କେନ୍ କଲେକ୍ସନ ଦେଖମା? ଆଜି କମ୍ ରେଞ୍ଜରୁ ବେଶୀ ରେଞ୍ଜ ତକ୍ ସବୁ କଲେକ୍ସନ ଦେଖମା, ସବୁ ରଜ ସ୍ପେଶାଲ। ତ ଆପଣଙ୍କର ଦୁକାନରେ କେନ୍ତା ରେଟ୍ରେ ମିଲସି? ସବୁ ସବୁ ହୋଲସେଲ ରେଟ୍ ମିଲସି। Wholesale rate? Wholesale. ଇତାନ ଶସ୍ତା କାହିଁ ନାଇଁ ମିଲେ? ଶସ୍ତା କାହିଁ ନାଇଁ ମିଲେ। ପୁରା ଗ୍ୟାରେଣ୍ଟି ରହେବା? ଗ୍ୟାରେଣ୍ଟି। ଦେଖୁନ୍, ପ୍ରାଇସ୍ର ଗ୍ୟାରେଣ୍ଟି, କଲର ଗ୍ୟାରେଣ୍ଟି, ସବୁଥିର ଗ୍ୟାରେଣ୍ଟି ରହେବା। ହେନ୍ତା ଦୁକାନନୁ ଆପଣ ଗଲେ ଫେର୍ କଲେକ୍ସନ ଦେଖାବାର ଲାଗି ଆସିଗଲିନ। ତ ଯାଉ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ସମ୍ବଲପୁରୀ ରୂପ ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ପହଲା କେନ୍ଟା ଦେଖମା? ପହଲା ଦେଖମା 2400 ରେଞ୍ଜରେ। 2400 ରେଞ୍ଜରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଦେଖୁନ୍, ସବୁ ହ୍ୟାଣ୍ଡଲୁମ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, 2400 ରେଞ୍ଜରେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍, ମାତ୍ର 2400 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। କଲର ବି ଅଛେ। କଲର ବି ବଢ଼ିଆ ଅଛେ, ତା ଧଡ଼ି ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 2400 ଟଙ୍କାରେ ଦେଖୁନ୍, ଆପଣମାନେ ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ କି ଅନଲାଇନ ବି ମଗେଇ ପାରବେ। ଦେଖୁନ୍, ମାତ୍ର 2400 ଟଙ୍କା। ତାରପରେ ଦେଖମା, ଏଟା ଦେଖୁନ୍, ଆମେ ତ ସ୍ପିଡରେ ଦେଖେଇ ଦଉଛୁ, ଯେନ୍ ମାନେ ଯଦି ମଗାବାର ଲାଗି ଚାହୁଁଛନ୍ ଅନଲାଇନ, ପୁରା ଫଟୋ ମଗାଇଲେ ବି ଆପଣଙ୍କୁ ଦେଇ ଦିଆହେବା। 2550। ଏଟା ଦେଖୁନ୍, 2550 ଟଙ୍କା। ଏ ଦେଖୁନ୍, କେଡ଼େ ବଡ଼ ଡିଜାଇନ ବି ଦେଖୁନ୍, ମାତ୍ର 2550ରେ ମିଲି ଯାଉଛେ। ହୋଲସେଲ ଗୁଦାମ ସମ୍ବଲପୁରୀ ରୂପ ଯେନ୍ଟା ଅଛେ, ସମ୍ବଲପୁର ରେଲ ଷ୍ଟେସନ ପାଖେ ହିଁ ଅଛେ। ଯଦି ବି ଆସି ରାସ୍ତା ଜାନବାର ଲାଗି ଅସୁବିଧା ହେବା, ତାଙ୍କର ଯେ ନମ୍ବର ଦିଆହେଇଛେ, କଲ୍ କରବେ ବେଲେ ଆପଣଙ୍କୁ ରାସ୍ତାର ବି ଗାଇଡେନ୍ସ କରିଦେବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା 2500 କେତେ କହିଲେ କି? 2550। 2550 ଟଙ୍କା ମାତ୍ର। ତାରପରେ ଦେଖମା। ଏଟା ଗୋଟେ 2500। ଏଟା ବି ଦେଖୁନ୍, ଗୋଟେ 2500 ଟଙ୍କା। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ତାର ଆଁଚଲଟା। ତାର ବଡି। ଏଟା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। 2500ରେ। 2500 ଟଙ୍କା। ସବୁ ହୋଲସେଲ ରେଟ୍ ଲାଗବା, ସବୁ ମାନେ ପ୍ରାଇସଟା ସବକରନୁ କମ୍ ରହେବା। ସବକରନୁ କମ୍ ରହେବା। ଦେଖୁନ୍, ହୋଲସେଲ ରହେବା, ସବକରନୁ ପ୍ରାଇସଟା କମ୍ ରେଟ୍ ରହେବା, କ୍ୱାଲିଟିରେ ନମ୍ବର 1 କ୍ୱାଲିଟି ଦେଖୁନ୍। ଏଟା ବଢ଼ିଆ ଲାଗୁଛେ ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛେ। ଜବରଦସ୍ତ। ୟେଲୋ ଆର୍ ରେଡ୍। ୟେଲୋ ଆର୍ ରେଡ୍ରେ କମ୍ବିନେସନରେ ଅଛେ, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଦାମ କେତେ କହିଲେ? ଏଟା 2500। ଏଟା 2500 ଟଙ୍କା ମାତ୍ର। 25। ଏଟା ଦାମ କେତେ କହିଲେ କି? ନାଇଁ, ନାଇଁ, ଏଟାର 2800। ଏଟା 2800 ଟଙ୍କା ଦେଖୁନ୍, 2500 କହିଦେଲେ। ଏଟାର କ୍ୱାଲିଟି ଦେଖଲେ ଜଣା ଯାଉଛେ, ସେ 3500, 4000 ଟଙ୍କା ଶାଢ଼ୀ ବି ଦେଇଛେ। ଦେଖୁନ୍, 2800 ଯେ ନେବେ ବେଲେ ବି ପୁରା ବହୁତ ହି ଶସ୍ତା ଅଛେ। ତାରପରେ ଦେଖମା। ଏଟା ବି ଦେଖୁନ୍। ଅଛି 2700। 2700 ଟଙ୍କା ଦେଖୁନ୍, ୟେଲୋ କଲରର ଶାଢ଼ୀ ଦେଖୁନ୍, ୟେଲୋ କଲରର ବି କମ୍ବିନେସନ ଦେଖୁନ୍, କେତେ ସାରା କଲେକ୍ସନ ଆଭେଲେବଲ ଅଛେ ଦେଖୁନ୍। ୟେଲୋରେ ବହୁତ ପସନ୍ଦ କରିଥିଲେ, ବହୁତ ମାଙ୍ଗ କରିଥିଲେ, ହେଥିଲାଗି ୟେଲୋ। ୟେଲୋରେ ଡିମାଣ୍ଡ ବେଶୀ ହେଇଥିଲା ବୋଲି ୟେଲୋରେ ଦେଖା ହଉଛି ଦେଖୁନ୍। ରଜର ସ୍ପେଶାଲ କଲେକ୍ସନ ଦେଖୁନ୍, ମାତ୍ର 2800 କହିଲେ, 2800 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ସମ୍ବଲପୁରୀ ଶାଢ଼ୀ। ବହୁତ ହି ଫାଇନ୍ କ୍ୱାଲିଟି ଶାଢ଼ୀ ମିଲୁଛେ ଇନ, ଆଉ ବହୁତ ଶସ୍ତା ଦାମରେ ମିଲୁଛେ। ବହୁତ ଦୁରିଆନୁ ଆଉଛନ୍ ତାଙ୍କର ଦୁକାନକେ ଘିନି, ଅନଲାଇନ ବି ମଗାଉଛନ୍, ଆପଣମାନେ ବି ଏଟା ମଗେଇ ପାରବେ। ବହୁତ ହି ବଢ଼ିଆ ଦୁକାନରେ। 2700। 2700 ଟଙ୍କା, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା, ଜବରଦସ୍ତ ଲାଗୁଛେ। ଦେଖୁନ୍, ମାତ୍ର 2700 ଟଙ୍କାରେ ଏଟା ତାର ଆଁଚଲଟା, ତାର ବଡି ଦେଖୁନ୍, ମାତ୍ର 2700 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର ଅଛେ କଲେକ୍ସନଟା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ ସଜା ହେଇକି ରଖା ହେଇଛେ ବି, ଆଉ କଲେକ୍ସନ ମାନେ ଆଭେଲେବଲ ଅଛେ, ଆପଣମାନେ ଆସିକରି ବି ନେଇ ପାରବେ। ତାରପରେ ଦେଖମା, ଏଟା ଗୋଟେ ବଢ଼ିଆ ଡିଜାଇନ। କଲର ଉପରେ ଅଛେ। ଲାଇଟ୍ କଲର ଉପରେ ଅଛେ ଦେଖୁନ୍। 2850। 2850 ଟଙ୍କା। ବକ୍ସ ବକ୍ସରେ କାମ ଅଛେ। ରେଡ୍ କଲରରେ। 2850 ଟଙ୍କାରେ ଦେଖୁନ୍। ତାର quality, fine quality. Fine quality ଦେଖୁନ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ଶୋରୁମ୍ ଯେହେତୁ ଆଏ, ଶୋରୁମ୍ ନୁ ଦେଖୁନ୍ ଆପଣମାନେ ହାଇ କ୍ୱାଲିଟିର ଶାଢ଼ୀ ମାନେ ସବୁବେଲେ ପାଇବେ। ସବୁବେଲେ ହୋଲସେଲ ଗୁଦାମ ରେଟ୍‌ରେ ପାଇବେ, ସବୁଠୁ ଶସ୍ତା ପାଇବେ। ସବୁଠୁ ଶସ୍ତା ପାଇବେ। ହୋଲସେଲ ଗୁଦାମ ରେଟ୍ ଦେଖୁନ୍, ଫାଇନ୍ କ୍ୱାଲିଟି ଶାଢ଼ୀ ପୁରା ଶସ୍ତା ରେଟ୍‌ରେ ପାଇବେ। ତାରପରେ ଦେଖୁନ୍ ମଜୁର ପଏଣ୍ଟର ଡିଜାଇନଟେ ଅଛେ। ଏଟାଟା 2800। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍। ରେଟ୍‌ଟା ହେଲା 2800। 2800 ଟଙ୍କା ଦେଖୁନ୍, କେତେ ବଢ଼ିଆ ମଜୁର ପଏଣ୍ଟ ଡିଜାଇନ ଶାଢ଼ୀ, ମାତ୍ର 2800 ଟଙ୍କାରେ। କଫି ଆଉ ଗ୍ରୀନ ଅଛି। କଫି ଆଉ ଗ୍ରୀନରେ ଅଛେ କମ୍ବିନେସନଟା ବହୁତ ସୁନ୍ଦର। ବ୍ଲାକ୍ ନୁହେଁ, ସେଟା କଫି ହେ। କଫି କଲରରେ। ଏଟା ରେଡ୍ କଲରରେ ଅଛେ, 2850। ଏଟା ରେଡ୍ କଲରରେ ଦେଖୁନ୍ ଅଛେ, 2850 ଟଙ୍କା, ବ୍ଲୁ ଆଉ ବ୍ଲୁ ଧଡ଼ି ଆଞ୍ଚଲ। ବ୍ଲୁ ଧଡ଼ି ଆଞ୍ଚଲ। ଆଉ ବି ପସନ୍ଦ ଦିচ্ছে। ବହୁତ ହି ବଢ଼ିଆ, ଶାନଦାର ଲାଗୁଛେ କଲେକ୍ସନଟା। ତାର କ୍ୱାଲିଟି ବି ଫାଇନ୍ ଅଛି। ବହୁତ ହି ବଢ଼ିଆ ଲାଗବା କଲେକ୍ସନଟା। 2850 କହିଲେ ନା ଏଟା? ହଁ। ତାରପରେ ଦେଖମା। 2900 ରେଞ୍ଜରେ। 2900 ରେଞ୍ଜରେ। ଆପଣ ତ ଏଟା ଗୁଦାମ ଘରେ ଦେଖୁଛନ୍, ଆମେ ତ ଖାଲି ଭିଡିଓରେ କେତେଟା ଆଇଡିଆ ଦେଇ ଦେସୁଁ, ଇ ରେଞ୍ଜରେ ଏନ୍ତା ମିଲବା ବୋଲି। ଆପଣମାନେ ଯଦି ଆଇବେ ନା, ଏଟା କେତେଟା ମୁଇଁ ଦେଖେଇ ଦଉଛେଁ, ତାର ଆଉ ବି ଭେରାଇଟି ଅଛେ, ଆଉ କଲେକ୍ସନ ଅଛେ, କଲର ଅଲଗା ଅଛେ, କମ୍ବିନେସନ ସବୁଥିରେ ଭେରାଇଟି ଆଭେଲେବଲ ଅଛେ। ଆପଣମାନେ ଆଇବେ ନା, ସବୁ ପ୍ରକାର କଲେକ୍ସନ ଦେଖି ଦେଖି ନିଆ ନିଆ ନେଇ ପାରବେ। ପିଙ୍କ ଆଉ ପର୍ପଲରେ ଏଇଟା ଅଛି। ତାର ବର୍ଡରଟା ଗ୍ରୀନ ଅଛି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଆଉ ଏଟା ତାର ଆଁଚଲଟା। 2900। 2900 ଟଙ୍କା। ଦେଖୁନ୍, ଆପଣମାନେ ତାଙ୍କର ଦୁକାନରେ ଆସିକି ନେଇ ପାରବେ। ଯେହେତୁ ଇହାନି ଶୀତଳ ଷଷ୍ଠୀର ବି ଚାଲିଛେ ତିହାର, ଆଉ ଯେନ୍ ମାନେ କୁନୁଆ କୁମନ ଯାଇଛନ୍, ଯଦି ଭଲ୍ ଶାଢ଼ୀ ଦୁକାନ ଖୋଜୁଛନ୍ ବେଲେ, ଆପଣ କେନ୍ ଜାଗାନୁ ନେଲେ ଠିକ୍ ହେବା ବୁଝୁଛନ୍ ବେଲେ, ଇନକେ ବି ଆସିକରି ଆପଣମାନେ ନେଇ ପାରବେ। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ, ବହୁତ କମ୍ କମ୍ ଦାମରେ ମିଲୁଛେ। ଏଟା ଗୁଟେ ରାମା ଗ୍ରୀନ କଲରରେ ଅଛି। ରାମା ଗ୍ରୀନ କଲର ଅଛେ, ଆଉ ବ୍ଲୁ ଧଡ଼ି ଆଁଚଲ। ଇ କଲରର ଡିମାଣ୍ଡ ବହୁତ, ଆଉ ଫିନିସିଂ ଧଡ଼ିର ବହୁତ ହି ଅଛେ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଦେଖୁନ୍, ରାମା ଗ୍ରୀନ କଲରରେ ଶାଢ଼ୀର ଗ୍ଲେଜ ଦେଖୁନ୍, ପୁରା ହାଇ କ୍ୱାଲିଟି ଶାଢ଼ୀ, ତାର ଦାମ 2900। ଦେଖୁନ୍, କେତେ ବଢ଼ିଆ ଶାଢ଼ୀ। 2900। 4000-4500 ନୁ କିଏ କମ୍ ନାଇଁ ବଲନ୍। ଦେଖୁନ୍, ଆର୍ ରେଟ୍ ଦେଖୁନ୍, ଶୁନିକରି ଚମକି ପଡ଼ବେ, ମାତ୍ର 2900 ଟଙ୍କାରେ। ଦେଖୁନ୍, ଇ କ୍ୱାଲିଟି ଶାଢ଼ୀ ନାଇଁ ମିଲେ ବେଲେ କାଁ ହେଲେ ଦୁସରା ଦୁକାନକେ ଯିବେ। ଦେଖୁନ୍, 2900 ଟଙ୍କାରେ ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ। ଏଠି ଦେଖୁନ୍, ଲାଇଟ୍ କଲରରେ ଅଛେ, ଡବଲ ଧଡ଼ି। ଲାଇଟ୍ କଲରରେ ଅଛି ଏଟା। ପରଭା ଡିଜାଇନ ଏଟା। ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ ଆଭେଲେବଲ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆର ଏଟା ତାର ବଡିଟା। ବଡିରେ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଏଟା ରେଟ୍ ହଉଛେ 3000। ଏଟା ରେଟ୍ ହଉଛେ 3000 ଟଙ୍କା ମାତ୍ର। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ। 3000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ବ୍ଲାଉଜ ପିସ୍‌ରେ ଡବଲ ବର୍ଡର। ବ୍ଲାଉଜ ପିସ୍‌ରେ ଡବଲ ବର୍ଡର ଦେଖୁନ୍, ଏଦି ବ୍ଲାଉଜ ପିସ୍ ବି ଆସବା ଏଥି ଦେଖୁନ୍, ଡବଲ ବର୍ଡର ଅଛେ। ଆର ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ, ଏଥି ବ୍ଲାଉଜ ପିସ୍ ବି ଆସବା, ବହୁତ ହି ସୁନ୍ଦର ଲାଗୁଛେ। ଏ କଲେକ୍ସନଟା ବି ଦେଖୁନ୍, ଆପଣମାନେ ଦେଖୁନ୍, ଇ ଟାଇପର ବି କଲେକ୍ସନ ମିଲି ଯାଉଛେ, ଯାହାକେ ଯେନ୍ ରେଞ୍ଜର ଯେନ୍ କ୍ୱାଲିଟି ଦରକାର, ଗୁଟେ ଦୁକାନ। ଏଟା ରେଟ୍ ହଉଛେ 3500 ମାତ୍ର। ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି ଡବଲ ବର୍ଡର ଦେଖୁନ୍। ଖୁଜବେ ବେଲେ ବି ହୋଲସେଲ ଗୁଦାମ ରେଟ୍ ପଡ଼ବା। ହୋଲସେଲ ଗୁଦାମ ରେଟ୍ ବୋଲି ଦେଖୁନ୍। ରେଞ୍ଜରେ ଡବଲ ବର୍ଡରରେ ମାନେ ବ୍ଲାଉଜ ପିସ୍ ନାଇଁ ଆସେ, ଟେନସନ ଦେଇ ନା ପାର। ବାକି ହୋଲସେଲ ଗୁଦାମ ବୋଲି ଏତ୍କି ରେଟ୍‌ରେ ମିଲୁଛେ। ମିଲୁଛେ। ତାରପରେ ଦେଖମା। ଏଟା ଗୁଟେ yellow green combination. Yellow green colour କମ୍ବିନେସନରେ ଅଛେ। ବହୁତ ହି ଜବରଦସ୍ତ ଦିଶୁଛେ ଦେଖୁନ୍। ଆର ୟେଲୋ କଲରରେ ବହୁତ ଡିମାଣ୍ଡ ହଉଛେ। ଦେଖୁନ୍, ଆପଣମାନେ ଗଲା ଭିଡିଓରେ ଯେନ୍ ଡିମାଣ୍ଡ କରୁଥିଲେ, ହେଇ କଲେକ୍ସନ ଆନିକି ଥୁଇ ଦେଇଛନ୍। ଦେଖୁନ୍, ଆପଣମାନେ ଦେଖୁନ୍, ସେ ବି ପସନ୍ଦ ଲାଗିବ। ଦେଖୁନ୍, ହେତ୍କି ବଢ଼ିଆ ବଢ଼ିଆ କଲେକ୍ସନ। ଏଟା ଦେଖୁନ୍, ଏଟା ଆଁଚଲ। ଆର ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ। ବ୍ଲାଉଜ ପିସ୍ ଆସବା 3700। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, 3700 ଟଙ୍କା ଦେଖୁନ୍, 4500, 5000 ନୁ କମ୍ ନାଇଁ ବଲନ୍ ଦେଖୁନ୍, ଲେକିନ୍ ହୋଲସେଲ ଗୁଦାମ ବୋଲି ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ ଏଇ କଲେକ୍ସନଟା। ତାରପରେ ଦେଖମା। ଅରେଞ୍ଜ କଲରରେ ଡବଲ ବର୍ଡର, ବ୍ଲାଉଜ ପିସ୍। ଅରେଞ୍ଜ କଲରରେ double border with blouse piece. ଦେଖୁନ୍ କେତେ ବଢ଼ିଆ ଲାଗୁଛେ, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନଟା। ଅରେଞ୍ଜ କଲରରେ ବି ଅଛେ, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ, ଏଟା ତାର ବ୍ଲାଉଜ ପିସ୍‌ଟା। କେତେ ବଢ଼ିଆ। ଏଟା ରେଟ୍ ପଡ଼ିଯିବା 4000। 4000 ଟଙ୍କା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କମ୍ କମ୍ ଦାମ ମିଲୁଛେ। ଖାଲି ଆପଣଙ୍କୁ ଜଷ୍ଟ ଏଟା ଦେଖା ହଉଛେ, ଆପଣମାନେ ଯଦି ଆଇବେ ବେଲେ କେତେ କଲେକ୍ସନ ଅଛେ, ଆପଣମାନେ ଦେଖିକରି କେନ୍ ନେମି ବୋଲି କନଫ୍ୟୁଜ ହେଇଯିବେ। ଯେତ୍କି ଏଟା ଗୋଟେ ଡବଲ ବର୍ଡରରେ ବ୍ଲାଉଜ ପିସ୍। ଏଟା ଦେଖୁନ୍, ଏଟା ବି ଦେଖୁନ୍, ଡବଲ ବର୍ଡରରେ ବ୍ଲାଉଜ ପିସ୍ ଅଛେ। ବହୁତ ସୁନ୍ଦର ଡିଜାଇନ ହେଇଛେ। ବହୁତ ସୁନ୍ଦର। ଡିପ୍ କଫି ଅଛେ, ଡିପ୍ ରେଡ୍ ଅଛେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ଡିଜାଇନ ବି ବଢ଼ିଆ ଲାଗୁଛେ। ଦେଖୁନ୍, ତାର ଆଁଚଲ ବି ବହୁତ ବଡ଼। ଏଟା ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। ଏଟା ରେଟ୍ 4000। ଏଟା ରେଟ୍ ବି ଦେଖୁନ୍ 4000 ଟଙ୍କାରେ ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଏଇ ଡିଜାଇନ ମାନେ ମିଲବା ବେଲେ ଆଉ କାହିଁ ଯିବେ। ଦେଖୁନ୍ କେତେ ବଢ଼ିଆ, ଦେଖୁନ୍ ସବୁ ୟୁନିକ୍ ଡିଜାଇନ ଆଉ ସବୁ ନୂଆ ନୂଆ କଲେକ୍ସନ। ଦେଖୁନ୍, ଗଲା ଭିଡିଓରେ ଯେନ୍ଟା ଦେଖିଥିଲା, ଦେଖୁନ୍ ତାର ନୁ ପୁରା ଡିଫରେଣ୍ଟ କଲେକ୍ସନ, ସବୁ ଖାସ୍ ଖାସ୍ କଲେକ୍ସନ ଦେଖୁନ୍। ଏଟା ବ୍ଲାଉଜ ପିସ୍। ଏ ଦେଖୁନ୍, ବ୍ଲାଉଜ ପିସ୍ ବାଲା ଏଟା ବି ଆସିଗଲା ଗୁଟେ ବଢ଼ିଆ ଡିଜାଇନଟେ। ଇନୁ ଇଆଡ଼କେ ଯାହା ହେବା ପ୍ରାୟ ସବୁ ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍, ଇ ଡିଜାଇନ ମାନେ ବହୁତ ହି ପସନ୍ଦ କରସନ୍ ଆଉ ବହୁତ ଡିମାଣ୍ଡିଂ ରହେସି। ଦେଖୁନ୍, ଇତାର ଦାମ କେତେ କହିଲେ? 3800। 3800 ଟଙ୍କା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଡିଜାଇନଟା। ସବୁ ହୋଲସେଲ ରେଟ୍। ହୋଲସେଲ ରେଟ୍ ବୋଲି ଦେଖୁନ୍, ଏତ୍କି ଏତ୍କି ରେଟ୍‌ରେ ପାଉଛନ୍, 3800, 3700। ଦେଖୁନ୍, କେତେ କମ୍ କମ୍ ଦାମରେ କେତେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଏଇ ଟାଇପର ଡିଜାଇନ ମାନେ ଡବଲ ବର୍ଡର ଆସିଗଲେ 4500, 4600 ବିକୁଛନ୍। ବାକି ହୋଲସେଲ ରେଟ୍ ବୋଲି 3900 ପଡ଼ବା। 3900। ଡିଜାଇନ ବି ଖାସ୍ ଅଛେ। ଆର୍ ଦେଖୁନ୍, ଚକ୍ର ଚକ୍ର ଡିଜାଇନ ଅଛେ, ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ସେ ଡବଲ ବର୍ଡର। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖମା। ଯାହାର ବି ପସନ୍ଦ ଆସି ଯାଉଛେ, ଜଲଦି ବୁକିଂ କରବେ। ନା। ବୁକିଂ କରି ଦଉଛନ୍ ଦୁଇ ପିସ୍, ତିନ୍ ପିସ୍ ଯେନ୍ଟା ଅଛେ, ହଁ। ତାରପରେ ଯେ ଫୋନ କଲେ ଆଉ ନାଇଁ ରହେବାର୍ ନା ସେ ଡିଜାଇନ ମାନେ। ଦେଖୁନ୍, ବହୁତ ଅର୍ଡର ଆସୁଛି ତାରପରେ। ଯେତ୍କି ତାର ଭିଡିଓ ଛାଡ଼ଲା ମାତ୍ରକେ ଏତ୍କି ବୁକିଂ ହେଇଯାଉଛେ ଯେ ପୁରବାର ବି ନା, ଷ୍ଟକ୍ ପୁରେଇ ନା ପାରବା। ସେଥିଲାଗି ବୋଲେ ଦେଖୁନ୍, ଯାହାକେ ଯେନ୍ଟା ଡିଜାଇନ ଦରକାର, ଆମର ଭିଡିଓ ଦେଖଲା ମାତ୍ରକେ ହିଁ ବୁକିଂ କରବେ ବେଲେ ଏତ୍କି ଷ୍ଟକ୍ ମାନେ ପାଇ ପାରବେ। ହେତ୍କି ହିଁ ତାର ବୁକିଂ ଆଉଛେ ତାଙ୍କର ଦୁକାନକେ। ଏଟା ଗୋଟେ ଦେଖୁନ୍, ପୁରା ଫାଇନ୍ କ୍ୱାଲିଟିରେ। ଦେଖୁନ୍। 120 ନମ୍ବର ସୂତା। ରାମା ଗ୍ରୀନ୍ କଲରର ବ୍ଲୁ ଧଡ଼ି ଆଁଚଲ, ଫାଇନ୍ କ୍ୱାଲିଟି 120 ନମ୍ବର ସୂତାର ଶାଢ଼ୀ ଦେଖୁନ୍ ଏଟା। ତାର ଆଁଚଲ। ଏଟା ତାର ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ଟା। ଆର୍ ତାର ରେଟ୍ ବି ହଉଛେ ମାତ୍ର 3500। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, 3500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ କେତେ ବଢ଼ିଆ ରାମା ଗ୍ରୀନ୍ ବ୍ଲୁ ଧଡ଼ି ଆଁଚଲର 120 ନମ୍ବର ସୂତାରେ। ଦେଖୁନ୍, 3500 ଟଙ୍କାରେ ଆପଣମାନେ ଏନ୍ତା ଲେଭେଲର ଶାଢ଼ୀ ମାନେ ମିଲି ଯାଉଛେ ତାଙ୍କର ଦୁକାନରେ। ତାରପରେ ଦେଖମା। ଏଟା ଗୁଟେ ସପ୍ଟା ଡିଜାଇନ ଆସିବା। ଦେଖୁନ୍, ସପ୍ଟା ଡିଜାଇନ ଅଛେ। କେତେ ବଢ଼ିଆ ଦେଖୁନ୍, ଧଡ଼ି ବି ବହୁତ ବଢ଼ିଆ ଲାଗୁଛେ। ଏତାର ବ୍ଲାଉଜ ପିସ୍ ନା ଆସେ। ଏତେ ବ୍ଲାଉଜ ପିସ୍ ନା ଆସେ, ସପ୍ଟା ଡିଜାଇନ ଯେହେତୁ, ସପ୍ଟା ଡିଜାଇନରେ ପ୍ରାୟ ବ୍ଲାଉଜ ପିସ୍ ନା କମ୍ ରେଞ୍ଜରେ ନା ଆସେ। 3650। ଏ ଦେଖୁନ୍, ଏଟା ଆଁଚଲ। ଆଉ ଫାଇନ୍ କ୍ୱାଲିଟିର। ପୁରା ଫାଇନ୍ କ୍ୱାଲିଟି। ଦେଖଲେ ହିଁ ଜନା ଯାଉଛେ, ଆପଣମାନେ ମୋବାଇଲରେ ଦେଖଲେ ତ ଜାନି ପାରୁଥିବେ ନା, ଲେକିନ୍ ଦେଖଲେ ହିଁ ଜନା ଯାଉଛେ କେତେ ଫାଇନ୍ କ୍ୱାଲିଟି ଶାଢ଼ୀରେ। 3650 ଟଙ୍କାରେ ଆପଣମାନେ ନେଇ ପାରବେ। କଲର ବି ଫୁଲ୍ ଗ୍ୟାରେଣ୍ଟି। କଲରର ବି ଫୁଲ୍ ଗ୍ୟାରେଣ୍ଟି, ସୂତାର ବି ଗ୍ୟାରେଣ୍ଟି। ଆପଣମାନେ ଏଟା ତାଙ୍କର ଦୁକାନରେ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା। ତାପରେ ଏଇଟା ଆସିଗଲା ବ୍ଲାଉଜ ୱାର୍କରେ ଏଇଟା। ସେ ବେଲୁନ ଶାଢ଼ୀ, ବ୍ଲାଉଜ ୱାର୍କରେ। ବ୍ଲାଉଜ ୱାର୍କରେ ଆସବା। ବ୍ଲାଉଜ ପିସ୍ ୱାର୍କରେ ଆସବା ଏ ଶାଢ଼ୀ। ବେଲୁନ ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍। ଏଟାର ଗୁଟେ ପିସ୍ ଆସିଛେ। ଯାହାକେ ବି ବୁକିଂ କରବାର ବା ଜଲଦି କରବେ। ଯାହାର ତାହାର। ତାରପରେ ମାଗଲେ ଆଉ ନା। ମାଗଲେ ଆଉ ନା ମିଲେ। ଦେଖୁନ୍ ଏନ୍ତା ଶାଢ଼ୀଟା। 4500। 4500 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଗୁଟେ ପିସ୍ ହିଁ ଅଛେ, ଯାହାର ରାଗ ତାହାର ପାଖ। ଯେନ୍ଟା ଦେଖୁନ୍ କହେଲି, ଯେ ହିଁ ପହଲା ଫୋନ କରବା ସେ ହିଁ ପାଇବା। ଦେଖୁନ୍, 4500 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ କାହିଁ ଖୋଜଲେ ବି ନା ପାନ୍। ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ, ଯେନ୍ଟା କି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଦୁକାନ ଅଛେ, ଚେରୁଆପଡ଼ାରେ ହିଁ ତାଙ୍କର ଦୁକାନ ଅଛେ। ଆଉ ଯେନ୍ଟା ଆମର ସମ୍ବଲପୁର ରେଲୱେ ଷ୍ଟେସନରୁ ଜିଏମ୍ କଲେଜ ଗଲା ରାସ୍ତାରେ ମଝିନୁ ହିଁ ପଡ଼୍ସି ତାଙ୍କର ଦୁକାନ। ତାରପରେ ଦେଖୁନ୍ ଏଟା। ଏଟା ଫାଇନ୍ କ୍ୱାଲିଟିରେ ଅଛେ। ଫାଇନ୍ କ୍ୱାଲିଟିରେ ଅଛେ। ଦେଖୁନ୍, ଏଟା ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍, ଗୁଟେ ଅଲଗ ଅଲଗ ଡିଜାଇନ ମାନେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଯାହା ବି ଦେଖବାର୍ କେ ମିଲୁଛେ। ଏଟା ବି 120 ନମ୍ବର ସୂତା, ଫାଇନ୍ କ୍ୱାଲିଟି ଅଛେ। 120 ନମ୍ବର। ବ୍ଲାଉଜ ପିସ୍ ବାଲା। ଏଟା ଦେଖୁନ୍, ଏଟା ଆଁଚଲ, ଏଟା ତାର ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଟା ତାର ବଡି। ଏଟା ତାର ବଡିଟା। ବହୁତ ସୁନ୍ଦର କଲରରେ ଅଛେ। 3500 ଅଛେ। 3500 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ ଶାଢ଼ୀ, ବହୁତ ହି ଜବରଦସ୍ତ ଦିଶୁଛେ ଶାଢ଼ୀଟା। ତାରପରେ ଦେଖମା। ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନରେ ଅଛେ। ଏଟା ପେପର ବର୍ଡର ଥାନ ଦେଖୁନ୍। ଥାନ ଡିଜାଇନରେ। ଥାନ ଡିଜାଇନ। 120 ନମ୍ବର ସୂତା। 120 ନମ୍ବର ସୂତା, ନମ୍ବର ୱାନ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଯେନ୍ଟା ନା, ସେ 120 ନମ୍ବର ସୂତା। 100 ନମ୍ବର ସୂତାରେ ତ ଆସି। ହେଲେ ଏଟା ପୁରା ଫାଇନ୍ କ୍ୱାଲିଟି 120 ନମ୍ବର ସୂତା। 120 ନମ୍ବର ସୂତା ଯେନ୍ଟା, ଦେଖୁନ୍, ଏଟା ଆଁଚଲ। କାମ ବି ଦେଖଲେ ଜନା ଯାଉଛି, ଫିନିସିଂ ଦେଖଲେ ଜନା ଯାଉଛି। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଟାର ରେଟଟା 3700। 3700 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଦି ବେଷ୍ଟ କ୍ୱାଲିଟିର ପେପର ବର୍ଡର ଥାନ 120 ନମ୍ବର ସୂତାର। ଦେଖୁନ୍, କେତେ କଲେକ୍ସନ ଅଛେ, ଦେଖି ଦେଖି ଅଥା ହେଇଯିବେ, କେନ୍ କଲେକ୍ସନ ଦେଖମି। ତାର ଆଉ ଗୁଟେ କଲରରେ ଅଛେ ଏଟା। ଆଉ ଗୁଟେ କଲର। ହଁ, ଏଟା ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଏଟା ସ୍କ୍ରିନଶଟ କରି ଅର୍ଡର କରବେ। କରିପାରବେ। ଏଟା ଦେଖୁନ୍, ଆଁଚଲଟା ଟିକେ ଡିଫରେଣ୍ଟ ଅଛେ ବୋଲେ ଆପଣଙ୍କୁ ଖୁଲିକରି ଦେଖା ହେଲା, ବାକି ଦେଖ ତ ସେମ୍ ରେଟ୍ ହେ ନା? Same rate. Same rate ହେ। ଯାହାକେ ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ କରିକି ଟିକ୍ ମାରିକି ପଠାବେ। ତାରପରେ ଦେଖମା, ଆପଣମାନେ ଦେଖୁନ୍, ଯେନ୍ଟା ଦେଖବେ ସେଟା ହିଁ ପସନ୍ଦ ଲାଗବା। ଦେଖୁନ୍, ପୁରା ଏକ ସେ ଏକ କ୍ୱାଲିଟି, ଏକ ସେ ଏକ ଡିଜାଇନ ଶାଢ଼ୀ ମାନେ ଦେଖୁନ୍, ତାଙ୍କର ଦୁକାନେ ମିଲି ଯାଉଛେ। ଏଟା ବର୍ଡର ଅଛେ। ବର୍ଡର ଅଛେ। ଦେଖୁନ୍, ଏଟା ଗୁଟେ ଅକଲିଆ ଡିଜାଇନଟେ, ଦେଖୁନ୍, ମଝିରେ ଗୁଟେ ଷ୍ଟାର ଟାଇପର ଡିଜାଇନଟେ ଅଛେ, ପର୍ପଲ କଲରରେ ଅଛେ। ବ୍ଲାଉଜ ପିସ୍ ଅଛେ। ଏଟା ଦେଖୁନ୍, ଆଁଚଲ, ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ଆସିଯିବା। ଆଉ ବଡିଟା ଦେଖୁନ୍। ଏଟା 4500 ଅଛେ। ଏଟା 4500 ଟଙ୍କା, ବ୍ଲାଉଜ ପିସ୍ ଥାଇକି ଦେଖୁନ୍। Colour option. Colour option ଦେଖୁନ୍, ଛଅ ସାତଟା କଲର ଅପସନ୍ ଅଛେ। ଦେଖୁନ୍, 4500ରେ ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଛଅ ସାତଟା କଲର ଇତାର ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ୟାନି ସାମନେ ଦେଖୁନ୍, ଚାରଟା ଆଉ ବି କଲର ମାନେ ଆଭେଲେବଲ୍ ଅଛେ। ଦେଖୁନ୍, ଇଟା ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା, ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରିକି ଟିକ୍ ମାରିକି ପଠାବେ ବେଲେ ତାଙ୍କୁ ଜାନବା ଲାଗି ସୁବିଧା ହେବା। ତାରପରେ ଦେଖମା, ଗୁଟେ ଘର ଡିଜାଇନର ଶାଢ଼ୀଟେ ବାହାର କଲେ। ଦେଖୁନ୍, ଘର ଡିଜାଇନର ଅଛେ। ଦେଖୁନ୍, ପେପର ବର୍ଡର ଥାନ, ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ, ଘର ଡିଜାଇନର ଅଛେ। ଆର୍ ଦେଖୁନ୍, ଏନ୍ତା ଏନ୍ତା ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା 3350। 3350 ଟଙ୍କାରେ ମାତ୍ର ଦେଖୁନ୍, ଆପଣମାନେ ନେଇପାରବେ। ଏକ ସେ ଏକ ଡିଜାଇନ, ଏକ ସେ ଏକ କଲେକ୍ସନ ଦେଖୁନ୍। ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ, ସମ୍ବଲପୁରୀ ହୋଲସେଲ ଶାଢ଼ୀର ଗୁଦାମ ଘରୁ ଏଟା। ଏଟା ଦେଖୁନ୍, ମଝିନୁ ଏଇ ଟିକେ ସପ୍ଟା ଡିଜାଇନ ଅଛେ ଦେଖୁନ୍, ଏଟା ବି ପେପର ବର୍ଡର। ମାଛ ମାଛ ଡିଜାଇନ। ମାଛ ମାଛ ଡିଜାଇନ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ଆଜିର ଭିଡିଓ ଦେଖଲେ କି ଦେଖୁନ୍, ସବ୍ ବୁକିଂ କରବେ ଦେଖୁନ୍, ଏଟା ପୁରେ ବି ନା ଦେଖୁନ୍ ଶାଢ଼ୀ। ହେତକି ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ହେତକି କମ୍ କମ୍ ରେଟ୍‌ରେ ଦେଖୁନ୍। ଯେହେତୁ ରଜର, ଏଟା ବି ଦେଖୁନ୍, 120 ନମ୍ବର ସୂତା ଯେନ୍ଟା ରଜର ସ୍ପେଶାଲ ଦେଖୁନ୍, ଆଫୋର୍ଡେବଲ ପ୍ରାଇସରେ ଦେଖା ହଉଛି। ଯେହେତୁ ଆପଣମାନେ ଧୁରିଆନ ବି ଅର୍ଡର କରବେ ଦେଖୁନ୍, ଆରାମସେ ଏଟା ଅର୍ଡର କରିପାରବେ। ଆର୍ ଯେତକି ଜଲଦି ଅର୍ଡର କରବେ, ସେତକି ଜଲଦି ପାଇବାର ସମ୍ଭାବନା ଅଛେ ଦେଖୁନ୍। 3250। 3250 ଟଙ୍କାରେ ଦେଖୁନ୍, 120 ନମ୍ବର ସୂତାର ଫାଇନ୍ କ୍ୱାଲିଟି ପେପର ବର୍ଡର ଥାନ, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗୁଛି। ଦେଖୁନ୍, ଆଜିର କଲେକ୍ସନ, ଖାସ୍ ଖାସ୍ କଲେକ୍ସନ ଆଭେଲେବଲ ଅଛେ। ତାରପରେ ଦେଖମା, ଏଟା ବି ଦେଖୁନ୍, ଏନ୍ତା ଟାଇପର ପେପର ବର୍ଡର ଥାନ ମୁଇଁ ଏଟା ପହଲା ଥର ଦେଖୁଛେଁ ଦେଖୁନ୍। ନୂଆ ଡିଜାଇନ। ପୁରା ନୂଆ ଡିଜାଇନ। ବ୍ଲାଉଜରେ ୱାର୍କ ଫିର ଅଛେ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ ଦେଖୁନ୍। ୱାର୍କ ଅଛେ। ପେପର ବର୍ଡର ଥାନ ଦେଖୁନ୍, ବ୍ଲାଉଜ ପିସ୍। 120 ନମ୍ବର ସୂତା, ଏଟା ଫାଇନ୍ କ୍ୱାଲିଟି। 120 ନମ୍ବର ସୂତା, ଫାଇନ୍ କ୍ୱାଲିଟି। ଏଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଏଟା ତାର ଦେଖୁନ୍ ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ ଦେଖୁନ୍, ଡିମାଣ୍ଡିଂ ଯେନ୍ଟା ବହୁତ ଡିମାଣ୍ଡ ହଉଛେ ପେପର ବର୍ଡର ଥାନରେ ଦେଖୁନ୍, ଆସେ ହିଁ ନା ଦେଖୁନ୍, ଏଥି ବ୍ଲାଉଜ ତିନ୍ ପିସ୍ ଆସିଛେ ଏଟା। ଯାର ବି ବୁକିଂ କରବାର ବା ଜଲଦି କର। ଜଲଦି ଜଲଦି ବୁକିଂ କରବେ, ଏଟା ତିନ୍ ପିସ୍ ଷ୍ଟକ୍ ଆଭେଲେବଲ ଅଛେ ଦେଖୁନ୍, ଏଟାର ଦାମ 4250। 4250 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ପେପର ବର୍ଡର ଥାନ, କେନ୍ତା ଲାଗୁଛେ ଟିକେ ଦେଖୁନ୍, ପିନ୍ଧିଥିବେ ବେଲେ ପଚରଉଥିବେ କେନୁ ଆଣିଛୁ ବୋଲି ଶାଢ଼ୀଟା। ସମ୍ବଲପୁର ସହରନୁ ଆପଣମାନେ ନେଇ ପାରବେ। ଦେଖୁନ୍ କେତେ ଶସ୍ତା ଶସ୍ତା ଦାମ ଦେଖୁନ୍, ସମ୍ବଲପୁରୀ ରୂପ ହୋଲସେଲ ଗୁଦାମନୁ ବହୁତ ହି ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ। ଆପଣ ଏଟା ଆସି ନା ପାରଲେ ଦୁକାନକେ, ଅନଲାଇନ ବି ମଗାଲେ ଆରାମସେ ପଠେଇଦେବେ, 3ରୁ 4 ଦିନ ଭିତରେ ପହଞ୍ଚି ଯିବା। ଦେଖୁନ୍ ଗଛର ଡିଜାଇନଟେ ଅଛେ, ବ୍ଲୁ ଧଡ଼ି ଆଁଚଲ ଅଛେ, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀ କଲେକ୍ସନଟା। ଏଟା ହେଲା ଦେଖୁନ୍ ଆଁଚଲ, ଆର୍ ତାର ବଡିଟା ଦେଖମା। ଆଁଚଲରେ ବି ଏନ୍ତା ଶଙ୍ଖ ଅଛେ, ଚକ୍ର ଅଛେ। ଶଙ୍ଖ ଚକ୍ରର ଆଁଚଲ ଅଛେ। ଆର୍ ବଡି ଦେଖୁନ୍ ଗଛର ପୁରା ବହୁତ ହି ବଢ଼ିଆ ଫାଇନ୍ କ୍ୱାଲିଟି ଶାଢ଼ୀ। ଆର୍ ଏତାର କଲର ଏଟା ଆସିଯିବା। ଏତାର କଲର ଅପସନ ଆଭେଲେବଲ, ଯାହାକେ ଯେନ୍ କଲର ପସନ୍ଦ ଲାଗବା ଆପଣ ଅର୍ଡର କରବେ। ଏତାର ଦାମ କେତେ କହିଲେ କି? 4800। 4800 ଟଙ୍କାରେ ଆପଣମାନେ ନେଇପାରବେ, 4800 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଡବଲ ବର୍ଡରରେ। ଡବଲ ବର୍ଡର ଦେଖୁନ୍, କ୍ୱାଲିଟି ଦେଖୁନ୍, ଏଟା ସେ ଆନିମଲ ଶାଢ଼ୀ ଦେଖୁନ୍, ହାତୀ ଆଉ ସିଂହର ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, ଡବଲ ବର୍ଡରରେ ଅଛେ, ପୁରା ନମ୍ବର ୱାନ୍ କ୍ୱାଲିଟି ଦେଖୁନ୍, ଦେଖଲେ ହିଁ ପୁରା ପସନ୍ଦ କରିଦେବେ ହେନ୍ତା କ୍ୱାଲିଟି। ତାର ଆଁଚଲ ବି ଆଁଚଲ ବି ଦେଖୁନ୍, ବହୁତ ହି ବଢ଼ିଆ ଶାନଦାର ଅଛେ। ଆର୍ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ କେତେ ଆସବା? 6500। 6500 ଟଙ୍କା ଦେଖୁନ୍, କେତେ ବଢ଼ିଆ ଫାଇନ୍ କ୍ୱାଲିଟିର ଡବଲ ବର୍ଡର ଆପଣମାନେ ନେଇପାରବେ। ଯେନ୍‌ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବରରେ ପଠାଉନ୍, ଅର୍ଡର କରୁନ୍। ଆର୍ ଯଦି ବି ଆପଣ ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦେଇ ଦିଆହେବା। ତାରପରେ ଦେଖମା, ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ଅଛେ। Double border. Double border ଦେଖୁନ୍। ଉତ୍କଳ ଲକ୍ଷ୍ମୀରେ ଡବଲ ବର୍ଡର ଅଛେ ଦେଖୁନ୍, ବହୁତ ବଢ଼ିଆ ପାଟ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍। 6700। 6700 ଟଙ୍କା ଦେଖୁନ୍, କେତେ ବଢ଼ିଆ। ଫାଇନ୍ କ୍ୱାଲିଟିର। ଫାଇନ୍ କ୍ୱାଲିଟିର ଦେଖୁନ୍, ଉତ୍କଳ ଲକ୍ଷ୍ମୀର ଡବଲ ବର୍ଡର ଶାଢ଼ୀ ଆପଣମାନେ ନେଇପାରବେ 6700 ଟଙ୍କାରେ, ବହୁତ ହି ବଢ଼ିଆ ଦିଶୁଛେ। ତାରପରେ ଦେଖମା। ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଅଛେ ଦେଖୁନ୍। ସପ୍ଟାରେ ବହୁତ ଜଣ ମାଗିଥିଲେ, ମୁଇଁ ସେଥିର୍ଲାଗି ସପ୍ଟାରେ ସ୍ପେଶାଲ ଡିଜାଇନ ବନାଇଛି। ସ୍ପେଶାଲ ଦେଖୁନ୍, ସିଲେକ୍ଟିଭ ଶାଢ଼ୀ ମାନେ ସବୁ ରଖିଛନ୍ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଦେଖୁନ୍, ପଦ୍ମ ଫୁଲ ଡିଜାଇନ ଥାକି ଦେଖୁନ୍, ଏଟା ଗୁଟେ ମୟୂରର ସପ୍ଟା ଡିଜାଇନଟେ ଅଛେ, କେତେ ଖାସ୍ ଲାଗୁଛେ ଶାଢ଼ୀଟା ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ସେ ସପ୍ଟାର କାମ ଦେଖୁନ୍, ମିଲନର ସପ୍ଟା କାମ ହେଇଛେ, କେତେ ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ସୋରୁମ୍ ନୁ ହିଁ ସୋରୁମ୍ କ୍ୱାଲିଟି ଶାଢ଼ୀ ମିଲିଯିବା ଦେଖୁନ୍। ଆପଣ ଏଇଟା ଦେଖୁନ୍ ଆଁଚଲ, ଆର୍ ବଡି ଦେଖୁନ୍, ଗର୍ଜିୟସ୍ ଲାଗୁଛେ ଶାଢ଼ୀ କଲେକ୍ସନଟା। ଏଟାର ଦାମ କେତେ ଆସବା? 6900। ମାତ୍ର? ମାତ୍ର 6900ରେ ଆସବା। 6900ରେ ଦେଖୁନ୍ ଶାଢ଼ୀର କ୍ୱାଲିଟି, ଏଟା କିଛି ନାହେଲେ ବି 8-9 ହଜାର କହେବେ କେଁ ବୋଲତେ ଦେଖୁନ୍। 8-9 ହଜାରରେ ମିଲିବା। 6900 ଟଙ୍କାରେ ଦେଖୁନ୍ ତାଙ୍କର ଦୁକାନେ ମିଲି ଯାଉଛେ, ବହୁତ ହି ଶସ୍ତା ଅଛେ, ଯେନ୍ କ୍ୱାଲିଟି ଆର୍ ଯେନ୍ ଲେଭେଲର କାମ ହେଇଛେ। ଆପଣମାନେ ବି ଯେନ୍ ଦେଖୁନ୍ ନେଇପାରବେ ଏତ୍କି ଶସ୍ତା ଦାମରେ ତାଙ୍କର ଦୁକାନରେ ଶାଢ଼ୀ। ତାରପରେ ଦେଖମା, ଏଇଟା ବି ଦେଖୁନ୍ ସପ୍ଟାର। ସପ୍ଟା ଉପରେ। ସବୁ ୟୁନିକ୍ ଡିଜାଇନ ଦେଖୁନ୍, ସପ୍ଟା ଛୋଟ ଛୋଟ ପ୍ରିଣ୍ଟ ଉପରେ, ଛୋଟ ଛୋଟ ପ୍ରିଣ୍ଟ ଉପରେ ବହୁତ ଡିମାଣ୍ଡ ଅଛି। ବହୁତ ଡିମାଣ୍ଡ ଅଛି। ଧଡ଼ି କମ୍ ଅଛି। ଏଇଟା ଦେଖୁନ୍ ପାଟ ଧଡ଼ିରେ ଅଛେ, ଏଇଟା ନାଇଁ, ସୂତା ଧଡ଼ିରେ ଅଛେ, ଧଡ଼ି କମ୍ ଅଛେ, ଆଉ ସପ୍ଟାର କାମ ଅଛେ। ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଝୁଣ୍ଟିଟେ ଅଛେ, ଆଉ ବଡିଟା ଦେଖୁନ୍ ଜବରଦସ୍ତ ଲାଗୁଛେ ଏଇଟା ବି। ବ୍ଲାଉଜ ପିସ୍ ଅଛି। ଏଥି ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଏଟାର ରେଟ୍ ହଉଛେ 8200। 8200 ଟଙ୍କା। ଦେଖଲେ ହିଁ ଜଣା ଯାଉଛେ କେନ୍ କ୍ୱାଲିଟି, କେନ୍ ଲେଭେଲର କାମ ହେଇଛେ। 8200 ଟଙ୍କାରେ ଯେନ୍‌ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏଇଟା ସେ ଆସିଗଲା 45 କୁଠି ଗ୍ରୀନ୍ କଲରରେ। ଦେଖୁନ୍, ଇ କଲରରେ ତ ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେଁ। ଆପଣମାନେ ପିଙ୍କ ଆଉ ବ୍ଲୁରେ ଦେଖିଥିବେ, ଏଇଟା ଦେଖୁନ୍ ନା, ଗ୍ରୀନ କଲରରେ 45 କୁଠି। ପିଙ୍କରେ ବି ଅଛି। ପିଙ୍କରେ ବି ଆଭେଲେବଲ୍ ଅଛି। ଦେଖୁନ୍ ନା, ମେହେନ୍ଦିରେ ଅଛି, ପୁରା ଗ୍ରୀନ ବି କୁହାଯାଏ। ଗ୍ରୀନ ନାଇଁ, ମେହେନ୍ଦି କଲରରେ ଅଛି। ମେହେନ୍ଦି କଲରରେ ଅଛି। ଏଇଟା ବ୍ଲାଉଜ ପିସ୍ ବାଲା। ଏଟା ଫେର୍ ବ୍ଲାଉଜ ପିସ୍ ବାଲା। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍, ଏଇଟା ତାର ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, 45 କୁଠି। 7500। ଦେଖୁନ୍, 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇ କଲେକ୍ସନଟା, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 45 କୁଠି ଶାଢ଼ୀର ବି ଗୁଟେ ଅଲଗ ହି ପହଚାନ ହେ। ପାଟ ଶାଢ଼ୀରେ ହିଁ ପ୍ରାୟ ଆସେ, ଆର୍ ଦେଖୁନ୍ କଟନ ଶାଢ଼ୀରେ ବି ଦେଖୁନ୍ ନମ୍ବର 1 କ୍ୱାଲିଟିର 45 କୁଠି ମିଲି ଯାଉଛେ। ତାରପରେ ଦେଖୁନ୍ ସପ୍ଟାର ବି ଆଉ ବି ଗୁଟେ ଗୁଟେ ବଢ଼ିଆ କଲେକ୍ସନ। ଏଟା ସେ ତାର କଲର। ସେ ତାର ଆଉ ଗୁଟେ କଲର ଅପସନ୍, ଏଇ ଯାହାକେ ଯେନ୍ କଲର ପସନ୍ଦ ଲାଗବା ଆପଣମାନେ ବୁକିଂ କରବେ। ସେଥି ଗୁଟେ ଅଲଗ ସପ୍ଟା ଥିଲା, ଏଥିରେ ବି ଗୁଟେ ଅଲଗ ସପ୍ଟା ଅଛେ। ତାରପରେ ଦେଖମା। Double border. Double border ଦେଖୁନ୍। ଡବଲ ବର୍ଡର ତ ବହୁତ ମାଙ୍ଗ ଅଛେ। ଡବଲ ବର୍ଡର ବି ଦେଖୁନ୍, କ୍ୱାଲିଟି ଦେଖୁନ୍, ପୁରା ଚମକୁଛେ ଦେଖୁନ୍ ଶାଢ଼ୀ, ତାର ବର୍ଡର ମାନେ ଦେଖୁନ୍ ପାଟ ଧଡ଼ିରେ ଅଛେ, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଜବରଦସ୍ତ ଲାଗଲା କଲେକ୍ସନଟା। ରେଟ୍ ଅଛେ 6000। ଏଥି ରେଟ୍ ଅଛେ 6000 ଟଙ୍କା। ଦେଖୁନ୍ ଡବଲ ବର୍ଡର। ଏଟା ବି ଡବଲ ବର୍ଡରରେ ଆସବା। ଏଟା ବି ଦେଖୁନ୍ ଡବଲ ବର୍ଡରରେ ଆସିଯିବା। ଇଟା ତ ଭେରାଇଟି ବହୁତ ଅଛେ, ମୁଇଁ ତିନି ଚାରଟା ଖାଲି ଡିଜାଇନ ଦେଖେଇ ଦଉଛେ। ବାକି ଆସଲେ ଆପଣମାନେ ଦେଖିପାରବେ। ଦେଖୁନ୍ ଡବଲ ବର୍ଡର ବି ଦେଖୁନ୍ କେତେ ସାରା ଭେରାଇଟି, କେତେ ସାରା ଡିଜାଇନ ଆଭେଲେବଲ୍ ଅଛେ। ଦେଖୁନ୍ ଡବଲ ବର୍ଡର ପୁରା ନମ୍ବର 1 କ୍ୱାଲିଟି, ତାର ଦାମ କେତେ? 6000। ଏଇଟା ଦେଖୁନ୍ 6000 ଟଙ୍କା ମାତ୍ର, ନମ୍ବର 1 କ୍ୱାଲିଟିର ଡବଲ ବର୍ଡର। ତାରପରେ ଦେଖମା, ଆଉ ଦେଖୁନ୍ ସବୁ ଶାଢ଼ୀ ଇହାଚିନି ହିଁ ଖୁଲା ହଉଛି। ଦେଖୁନ୍ ସବୁ ଇହାଚିନି ପହଞ୍ଚୁଛେ ଆପଣଙ୍କର ଲାଗି। ଏଇଟା ଦେଖୁନ୍ ଡବଲ ବର୍ଡର ବ୍ଲୁ ଧଡ଼ି ଆଁଚଲ, ବେବି ପିଙ୍କ କଲରରେ ଅଛେ। ଆମର କଲେକ୍ସନ ବୁଧବାର ଦିନ ଆସି ଯାଏସି, ବୁଧବାର ଦିନ ସନ୍ଧ୍ୟା ତକ୍ କି ଗୁରୁବାର ଦିନ ଆସବେ ବହୁତ ପୁରା ଫ୍ରେଶ ଷ୍ଟକ୍, ସବୁବେଳେ ନୂଆ ନୂଆ ଷ୍ଟକ୍ ପାଇଯିବେ। ନୂଆ ନୂଆ ଷ୍ଟକ୍ ସବୁ ବୁଧବାର ପାଇଯିବେ। ସବୁ ବୁଧବାର ଦିନ ପାଇଯିବେ, ଆଉ ଶନିବାର ଦିନ ବି ଆସିବ। ଶନିବାର ଦିନ ଦିନେ ଆସିବ। ଶନିବାର ଦିନ ବି ଆସି ଦେଖୁନ୍। ଏ ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଆପଣ ଯଦି ସଣ୍ଡେ ଦିନ ବି ତାଙ୍କର ଦୁକାନକେ ଆଉଛନ୍ ବେଲେ ବି ଫ୍ରେଶ ଷ୍ଟକ୍ ସବୁବେଳେ ପାଇବେ। ଶନିବାର ଆଉ ବୁଧବାର ଦିନ ତାଙ୍କର ନିକେ ସବୁବେଳେ ପ୍ରାୟ କଲେକ୍ସନ ନୂଆ ନୂଆ ଆସୁଥିସି। ଏଟା ଦେଖୁନ୍ ଡବଲ ବର୍ଡର, ଏଟା ବି 6000 ଟଙ୍କା। 6000। 6000 ଟଙ୍କା ଦେଖୁନ୍। ତାରପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପସନ୍ଦ ଲାଗବା, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ। ଏଟା ଗୁଟେ ଧଡ଼ିରେ ସପ୍ଟା ଅଛେ। ଏ ଦେଖୁନ୍, ଡବଲ ବର୍ଡର ଭିତରେ ଧଡ଼ିରେ ସପ୍ଟା ଅଛେ, ଦେଖୁନ୍ ଏଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଡବଲ ବର୍ଡର, ଏ ତାର ମାନେ ଛଅ ଧଡ଼ି ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ଆର୍ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା ଦେଖୁନ୍, ପୁରା ହାଇ କ୍ୱାଲିଟି ଦେଖୁନ୍, ଧୁରିଆନ ବି ବାରି ଯିବା ଏନ୍ତା ଶାଢ଼ୀଟେ। ତାର ଦାମ କେତେ? 7000। 7000 ଟଙ୍କା ଦେଖୁନ୍, ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ତାରପରେ ଦେଖମା, ଆପଣମାନେ ଦେଖି ଦେଖି ଲାଇଟ୍ କଲରରେ ଅଥା ହେଇଯିବେ, ଯେତ୍କି ଶାଢ଼ୀ ଷ୍ଟକ୍ ଅଛେ। ଆମେ ଲିମିଟେଡ୍ କଲେକ୍ସନ ଦେଖାସୁଁ। ଲିମିଟେଡ୍ କଲେକ୍ସନ ମାନେ ଆପଣମାନେ ଦେଖି ଯଦି ଭିତରୁ ମଗାବେ ବେଲେ ବି ଆପଣଙ୍କୁ ପଠେଇ ଦିଆହେବା, କି ନା ତାଙ୍କର ଦୁକାନକେ ଆସୁନ୍, ଆଉ ବି କଲେକ୍ସନ ଅଛେ। ଦେଖୁନ୍, ଲାଇଟ୍ କଲର ଅଛେ, ଲାଇଟ୍ କଲର ଅଛେ, ପ୍ୟାଟର୍ନରେ ଆଉ ଅଛେ। ପର୍ପଲ କଲରରେ ଧଡ଼ି ଆଁଚଲ ବହୁତ ରେୟାର ଆସେ ଦେଖୁନ୍, ସେଥିର୍ଲାଗି କମ୍ବିନେସନଟା ଆଉ ବି ସୁନ୍ଦର ଦିଶୁଛେ, ଆଉ ଅଲଗା ହିଁ ଲାଗୁଛେ ପିନ୍ଧିଥିବେ ବେଲେ। ଏଟା ବି ସେଇ ରେଟ୍ 6000। ଏଟା ବି ଦେଖୁନ୍ 6000 ଟଙ୍କାରେ ଦେଖୁନ୍ ଇ ଲେଭେଲର ଶାଢ଼ୀ ଆପଣମାନେ ପାଇପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା, 6000 ଟଙ୍କାରେ ଦେଖୁନ୍, ଯେନ୍ମାନେ ବି ନେବେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୁଟେ ୟୁନିକ୍ ବର୍ଡରରେ ଆସିଛେ। ଦେଖୁନ୍, ଏଟା ଦେଖୁନ୍, ଏଟା ବଡିଟା, ଆର୍ ତାର ୟୁନିକ୍ ବର୍ଡରଟା ଦେଖି ଦେଖୁନ୍, ଛୋଟ ଛୋଟ କାମ ଦେଖି ଦେଖୁନ୍, କେନ୍ତା ଦିଶୁଛେ ଯେ ଶାଢ଼ୀଟା, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଡବଲ ବର୍ଡର, ଆର୍ ଡବଲ ବର୍ଡରର ବି କ୍ୱାଲିଟି ଆର୍ ଡିଜାଇନ ମାନେ ଦେଖୁନ୍, ଏନ୍ତା ଏନ୍ତା ମିଲସି ବୋଲି ଏଟା ପହଲା ଦେଖବାର୍ କେ ମିଲୁଛେ ତାକର ଦୁକାନେ। ଏଟା ଦେଖୁନ୍ ଆଁଚଲଟା, ଆର୍ ହେଲା ତାର ବଡି ସାଇଡଟା, ବହୁତ ହି ବଢ଼ିଆ ଶାନଦାର ଲାଗୁଛେ କଲେକ୍ସନଟା। ଏଟା ଦାମ? 7500। 7500 ଟଙ୍କା। ଦେଖୁନ୍, ଡବଲ ବର୍ଡର ବି ଦେଖୁନ୍, ଲେଭେଲ କେନ୍ତାଟା ମାନେ ମିଲୁଛେ 7500ରେ, ଆପଣମାନେ ନେଇ ପାରବେ। ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିଯାଉଛେ, ହେନ୍ତା ହେନ୍ତା କଲେକ୍ସନ ଦେଖୁନ୍, ହେତ୍କି ଡିଫରେଣ୍ଟ କଲେକ୍ସନ, ହେତ୍କି କ୍ୱାଲିଟି କଲେକ୍ସନ ଦେଖଉଛନ୍। ଏଟା ଗୁଟେ ତାର ହେଇ ଟାଇପର କଲେକ୍ସନ, ଏଟା ଡିଜାଇନ ମଝିରେ ଅଲଗା ଅଛେ। ଆଉ ବାକି ଧଡ଼ିର ଡିଜାଇନ ହେଇ ଟାଇପର ହିଁ ଅଛେ। କେତେ ବଢ଼ିଆ ଡବଲ ବର୍ଡର ଦେଖୁନ୍, ନମ୍ବର 1 କ୍ୱାଲିଟିର ଡବଲ ବର୍ଡର। ଆଁଚଲ ଦେଖୁନ୍ ଏଟା, ଆର୍ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଜବରଦସ୍ତ ଅଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ତାରପରେ ଦେଖମା। 6600ରେ। ଏଟା 6600। 6600 ଟଙ୍କା ଦେଖୁନ୍, ଏଟା ବି ଡବଲ ବର୍ଡର ଅଛେ। ଆର୍ କେନ୍ତା କାମ ହେଇଛେ ଦେଖୁନ୍, ଏଟା କିଛି ନାଇଁ ବି 7000 8000 ହେବାର କଥା, ଲେକିନ୍ ଦେଖୁନ୍ ହୋଲସେଲ ଗୁଦାମ ପ୍ରାଇସ୍ ବୋଲି ଆପଣଙ୍କୁ ଏଟା 6600ରେ ମିଲୁଛେ। ଦେଖୁନ୍, ଏଟା ହେଲା ଆଁଚଲ। ତାର ବଡି। ଏଟା ତାର ବଡିଟା ଦେଖୁନ୍। ସବୁ ହୋଲସେଲ ରେଟ୍, ହୋଲସେଲ ଗୁଦାମ ରେଟ୍। 6600 ଟଙ୍କାରେ। ଏଟା ଗୋଟେ ଡବଲ ବର୍ଡରରେ ଅଛେ। ଏଟା ସେଇ 6000 ରେଞ୍ଜ। ଏଟା ବି ସେଇ 6000 ଟଙ୍କାରେ ଆସିଯିବା। ଏଟା ଦେଖୁନ୍ ଆଁଚଲ। ବ୍ଲୁରେ। ଏଟା ତାର ବଡି ଦେଖୁନ୍, ଏଟା ବି 6000 ଆସବା। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ବୁକିଂ କରୁନ୍। ତାରପରେ ଦେଖମା। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା ଦେଖୁନ୍। ଷ୍ଟାର ସପ୍ଟାରେ ବହୁତ ଡିମାଣ୍ଡ ଅଛେ। ଗୁଟେ ପିସ୍ ଅଛେ ଏଇଟା। ଡବଲ ଧଡ଼ିରେ ଅଛେ ଷ୍ଟାର ସପ୍ଟା। ଏଇ ରେଞ୍ଜରେ ଗୁଟେ ପିସ୍ ଅଛେ। ଗୁଟେ ରେଞ୍ଜ ଅଛେ, ଏଇ ଗୁଟେ ପିସ୍ ଅଛେ ଏଇ ରେଞ୍ଜରେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଷ୍ଟାର ସପ୍ଟା ଯେହେତୁ ଇହାନ ଡିମାଣ୍ଡ ଚାଲିଛେ, ପବ୍ଲିକର ଡିମାଣ୍ଡ ବି ବହୁତ ଷ୍ଟାର ସପ୍ଟାର ଶାଢ଼ୀ ଦେଖବାର୍ ଲାଗି। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏ ତାର ବଡିଟା। ଏଟା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ତାର ଦାମ କେତେ ଆସବା? 7400। 7400ରେ ଦେଖୁନ୍, ଡବଲ ଷ୍ଟାର ସପ୍ଟା ଶାଢ଼ୀ। ଆପଣମାନେ ଖୁଜୁଥିବେ ବେଲେ ଏଇ କଲେକ୍ସନ ଇନ୍ତା ରେଟ୍ରେ ଆପଣମାନେ କାହିଁ ନା ପାନ୍। ତାରପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଇତାର ଆଉ ବି ଭେରାଇଟି ଅଛେ, ଆଉ ଡିଜାଇନ ଅଛେ। ସବୁ ତ ଦେଖେଇ ନାଇଁ ହେବାର୍। ବାକି ଏଇ ଆମର ଗୋଦାମକେ ଆସଲେ ଦେଖିପାରବେ। ଗୋଦାମକେ ଆସଲେ ଦେଖିପାରବେ। ଆପଣ ଖାଲି ଆଇଡିଆ ଦିଆ ହଉଛେ, ଭିଡିଓ ଦେଖାଲେ ଫିର ବି ତ ଲମ୍ବା ହେଲାନ, ଆପଣ ଜହ ଲମ୍ବା ହେଲେ ବୋର ହେଇଯିବେ ବୋଲି ଆମକୁ ଲିମିଟେଡ କଲେକ୍ସନ ଦେଖା ହଉଛେ, ଖାଲି ଆଇଡିଆ ଦିଆ ହଉଛେ। ଦେଖୁନ୍, ଆଠ ଧଡ଼ି ବାଲା ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ, ଆର ତାର ବଡି ଦେଖୁନ୍, ଡବଲ କଲର ଅଛେ। 7350। 7350 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ସୁନ୍ଦର କଲର କମ୍ବିନେସନ। ଆର ନମ୍ବର 1 କ୍ୱାଲିଟି ଦେଖୁନ୍, ଶୋରୁମ କ୍ୱାଲିଟି ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ବି ଗୁଟେ ଅଛେ ଦେଖୁନ୍, ଛଅ ଧଡ଼ିରେ ଅଛେ। ଏଟା କଫି କଲର ଅଛେ, ଆପଣଙ୍କୁ ବ୍ଲାକ୍ ବାଇ ଜନା ଯାଉଥିବା, ଲେକିନ୍ କଫି କଲର। କଫି ଆଉ ସ୍କାଏ, ଲାଇଟ୍ ସ୍କାଏ। କଫି ଆଉ ରାମା ଗ୍ରୀନ କଲରରେ ଅଛେ। ରାମା ଗ୍ରୀନ କଲରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ହାତୀର ଆଉ ଓଟର ଘୋଡ଼ାର କାମ ହେଇଛେ। ବଡି ଦେଖୁନ୍, ୟୁନିକ୍ ୟୁନିକ୍ ଶାଢ଼ୀ ପୁରା ଦେଖୁନ୍, ଗୋଟେ ଅଲଗ ହି ଲେଭେଲ ଲାଗୁଛେ ଶାଢ଼ୀ। ୟୁନିକ୍ ଡିଜାଇନ ହିଁ ଆସବା ସବୁବେଲେ। ଏଟା ଦାମ କାଣା ଆସବା? 7700। 7700 ଟଙ୍କାରେ ଦେଖୁନ୍, ମଗେଇ ପାରବେ ଆପଣମାନେ ଏଟା। ତାରପରେ ଦେଖମା ଏଟା, ଏଟା ଗୋଟେ ସପ୍ଟାର ଡିଜାଇନ ଶାଢ଼ୀଟେ, ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଆର ତାର ବଡି ଦେଖୁନ୍, ସପ୍ଟା ଡିଜାଇନ ଥାଇକରି କେତେ ବଢ଼ିଆ ସୁନ୍ଦର ଲାଗୁଛେ, ପୁରା ଭଲି ଲାଗବା ଶାଢ଼ୀଟା। ଏଟାର ବ୍ଲାଉଜ ପିସ୍ ନା ଆସେ, 8000। ବ୍ଲାଉଜ ପିସ୍ ନା ଆସେ ଏଠି, ଏଟାର ପ୍ରାଇସ୍ ହେଲା 8000 ଟଙ୍କା। ତାର କମ୍ବିନେସନରେ ବ୍ଲାଉଜ ପିସ୍ ମିଲିଯିବା। ଏଟାର କମ୍ବିନେସନ ବ୍ଲାଉଜ ପିସ୍ ମିଲିଯିବା ନା? ଏକ୍ସଟ୍ରା ମିଲିଯିବା। ମିଲିଯିବା। ଦେଖୁନ୍, ଯଦି ବ୍ଲାଉଜ ପିସ୍ ବି ନେବାର ଲାଗି ଚାହୁଁଛନ୍, ବ୍ଲାଉଜ ପିସ୍ ମିଲିଯିବା। ତାରପରେ କଟନ ଶାଢ଼ୀ ତ କଲେକ୍ସନ ବହୁତ ଅଛେ, ସବୁ କଲେକ୍ସନ ତ ଦେଖେ ନା। ତାରପରେ ଦେଖମା। ଏଟା କଟନ ଟିସୁରେ ଅଛେ, ତାର କଲର ମାନେ ମିଲିଯିବା। କଟନ ଟିସୁରେ ଅଛେ। ଆର ଇ ଶାଢ଼ୀ ମାନେ ବି ବହୁତ ମଗାଉଛନ୍, ୟାନି ଯେହେତୁ ୟାନି ଆପଣ ରଜରେ ବି ମଗାବାର ଲାଗି ଯଦି ଚାହୁଁଛନ୍ ଆପଣ। କଲର ମାନେ ବି ମିଲିଯିବା। ମିଲିଯିବା, ଦେଖୁନ୍। ମୁଇଁ ଦୁଇଟା କଲର ଦେଖେଇ ଦେଇଛେ। ତାର କଲର ବହୁତ ସାରା ଆଭେଲେବଲ ଅଛେ, ଯେନ୍ କଲର କହିଲେ ବି ଆପଣଙ୍କୁ ମିଲିଯିବା। ତାର ଦାମ ମାନେ କେତେ ଆସବା? 4500। 4500 ଲେଖା ଆସିଯିବା, ଦେଖୁନ୍। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା ଅଛେ ଦେଖୁନ୍, ଆଉ ମଝିରେ ଗୋଟେ ଅଲଗ ଷ୍ଟାଇଲର ସପ୍ଟା ଅଛେ ଦେଖୁନ୍, ୟୁନିକ୍ ଡିଜାଇନ ଅଛେ। ରାମା ଗ୍ରୀନ କଲର ଆଉ ବ୍ଲୁ କଲର କମ୍ବିନେସନ ଅଛେ, କେତେ ଲେଭେଲର କାମ ହେଇଛେ ଦେଖୁନ୍, ଆଉ ଫିନିସିଂ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଥି ବ୍ଲାଉଜ ପିସ୍ ବି ଆସବା। ଆଉ ବଡି ଦେଖୁନ୍, ପ୍ରିମିୟମ କ୍ୱାଲିଟି ଶାଢ଼ୀ। 9200। 9200 ଟଙ୍କା ଦେଖୁନ୍, ଆପଣମାନେ ଏନ୍ତା ଏନ୍ତା କଲେକ୍ସନ ଦେଖୁନ୍, ତାଙ୍କର ଦୁକାନରେ ନେଇ ପାରବେ। ବହୁତ ହି ଶସ୍ତା ଅଛେ ଦେଖୁନ୍, ଯେନ୍ କାମ ହେଇଛେ 9200 ଟଙ୍କାରେ। ଯେ 10,000, 12,000, 13,000, 15,000 ରେଞ୍ଜରେ ବି ଯେ ମାନେ ଖୋଜୁଛନ୍? ଖୋଜୁଛନ୍, ସେଟା ବି ମିଲିଯିବା, ଲେକିନ୍ ସେଟା ମୁଇଁ ଅନଲାଇନ ଦେଖି ନା ପାରେ ନା ଫଟୋ ଦେଖି ନା ପାରେ। ଏଟାନୁ ବି ହାଇ କ୍ୱାଲିଟି ଶାଢ଼ୀ ଅଛେ, ସେଟା ତାର ମାନେ କ୍ୱାଲିଟି ବି ଅଛେ, ତାର ମାନେ ଦେଖେଇ ନା ହୁଏ। ସେଟା ଭିଡିଓରେ ଶୋ କରି ନା ହୁଏ। ଶୋ କରି ନା ହୁଏ। ତାର କେତେଟା ଗାଇଡେନ୍ସ ଅଛେ, ଆପଣମାନେ ଯଦି ଦୁକାନକେ ଆଇବେ ବେଲେ କି ଆପଣମାନେ ଫଟୋ ମାଗବେ ବେଲେ ଆପଣଙ୍କୁ ମିଲିଯିବା ଦେଖୁନ୍। ଫଟୋ ନାଇଁ, ଫଟୋ ବି ଫଟୋ ବି ନାଇଁ ମିଲି। ନାଇଁ ମିଲି। ଖାଲି ଦୁକାନକେ ଆଇଲେ ହିଁ ସେ ଶୋରୁମକେ ଆଇବେ ବେଲେ, ତାଙ୍କର ହୋଲସେଲ ଦୁକାନକେ ଆଇବେ ବେଲେ, ଇ କଲେକ୍ସନ ମାନେ ଦେଖି ପାରବେ। ସବୁ ୟୁନିକ୍ ଡିଜାଇନ। ସବୁ ୟୁନିକ୍ ଡିଜାଇନ, କାହିଁ ଦେଖି ବି ନାଇଁ ହେନ୍ତା କଲେକ୍ସନ। ତାପରେ ଏଇଟା ମିକ୍ସ ପାଟରେ। ପାଟ ମିଶେ ବୋଲି ଖାଲି ଆପଣଙ୍କୁ ଆଇଡିଆ ଦିଆ ହଉଛି। ଆଇଡିଆ ଦିଆ ହଉଛି, ମିକ୍ସ ପାଟରେ ବି ସବୁ ଡିଜାଇନ। ଦେଖୁନ୍, ମିକ୍ସ ପାଟରେ ବି ଦେଖୁନ୍, କ୍ୱାଲିଟି ଦେଖୁନ୍, ଧଡ଼ି ସପ୍ଟା ଡିଜାଇନ ଅଛି ଦେଖୁନ୍। ନବକଠିରେ ତିନି ଚାରିଟା କଲର ମିଲିଯିବା। ତାପରେ ଏଇ ଟାଇପର ସପ୍ଟାରେ। ଏଇଟା ମାନେ ଦେଖୁନ୍, କେନ୍ କିସମ, କେନ୍ ଡିଜାଇନ ଦେଖୁନ୍, ଏଟା ମିକ୍ସ ପାଟରେ ଅଛେ। ଏଇଟା ଦେଖୁନ୍, ପାଟଲିରେ ଅଛେ, ଅଷ୍ଟମୁଦ୍ରାରେ ପାଟଲିରେ ଅଛେ। ଅଷ୍ଟମୁଦ୍ରାରେ ଦେଖୁନ୍, ପାଟଲି। ପାଟଲିରେ ଅଛେ। ମାତ୍ର 4500। ହସ୍ତମୁଦ୍ରାରେ ଦେଖୁନ୍, ମାତ୍ର 4500ରେ ଏଟା ପାଟଲି ଡିଜାଇନ, ଏଟା ପାଟଲି ପାଟ। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ମିଲି ଯାଉଛେ ତାଙ୍କର ଦୁକାନରେ। ଏଇ ଟାଇପର କଲେକ୍ସନ ଆଉ ମିଲିଯିବା ମିକ୍ସ ପାଟରେ। ତାର ଅରିଜିନାଲ ପାଟରେ ଏଇ ଟାଇପର ଡିଜାଇନ ଆସିବା। ଦେଖୁନ୍, ଏଇ ଟାଇପର ହାଫ ଟିସୁ, ଟିସୁ, ଫୁଲ ଟିସୁ। ସବୁ କଲେକ୍ସନ ଗୁଟେ ଦୁକାନରେ ହିଁ ମିଲିଯିବା ଆପଣଙ୍କୁ, କାହିଁ ଯିବାର ନାଇଁ ପଡ଼ା। ସବୁ ୟୁନିକ୍ ଡିଜାଇନ। ହୋଲସେଲ ରେଟ୍ ହିଁ ପଡ଼ବା, ସବୁବେଲେ ହୋଲସେଲ ଗୁଦାମ ରେଟ୍ ପଡ଼ବା। ମାର୍କେଟ ନୁ ପୁରା କମ ରେଟ୍ ହିଁ କମ ରେଟ୍ ପଡ଼ବା। କମ ରେଟ୍ ହିଁ ପଡ଼ବା। ତାଙ୍କର ଦୁକାନକେ ଯଦି ଆସୁଛନ୍ ବେଲେ ଆପଣମାନେ ଦେଖୁନ୍, ପୁରା ଶସ୍ତା ଦାମରେ ଆପଣମାନେ ତାଙ୍କର ଦୁକାନକେ ଆସିକି ନେଇ ପାରବେ। ଆଉ ବି କଲେକ୍ସନ ଅଛେ, ହଜାର ହଜାର କଲେକ୍ସନ ଅଛେ, ସବୁ ତ ଗୁଟେ ଭିଡିଓରେ ଆପଣ ଦେଖେ ବି ନା ପାରୁ। ଆପଣମାନେ ଯଦି ଆଇବେ ବେଲେ ଶୋରୁମକେ ଆଉ ବି ବହୁତ କଲେକ୍ସନ ତାଙ୍କର ହୋଲସେଲ ଗୁଦାମ ନୁ ଆସିକରି ଦେଖି ଦେଖି ନେଇ ପାରବେ। ଆଉ ଯଦି ବି ଆସି ନା ପାରନ୍, ଭିଡିଓ ଯେନ୍ସିଟା ପସନ୍ଦ ଲାଗଲା, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ପଠେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍, ଭିଡିଓ ଯଦି ଆପଣ ଫେସବୁକ ଦେଖୁଛନ୍ ପେଜକେ ଫଲୋ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର ନେକ୍ସଟ ଭିଡିଓ। ଜୟ ମା ସମଲେଇ। ସୋନପୁର ଭୁବନେଶ୍ୱର ଆମର ଇଣ୍ଟରସିଟି, ବଲାଙ୍ଗୀର ଭୁବନେଶ୍ୱର ଯେନ୍ଟା ଆଗରୁ କହୁଥିଲେ, ଇହାନି ସୋନପୁର ଭୁବନେଶ୍ୱର ଟ୍ରେନ୍ ନେଇଛେ। ଜଷ୍ଟ ଇହାନି ପହଞ୍ଚୁଛେ, ଏଇ ସମୟ କି ସୁଟିଂ କରୁଛେ। ଦେଖୁନ୍, ସମ୍ବଲପୁର ଷ୍ଟେସନ କି ଜଷ୍ଟ ଲାଗବା ଏଟା। ଦେଖୁନ୍, ଭୁବନେଶ୍ୱର ସାଇଡ୍ ନୁ ଆସୁଛେ। ଆର୍ ଦେଖୁନ୍, କେତେ ପାଖେ ଅଛେ। ଦେଖୁନ୍, ଟ୍ରେନ୍ ନୁ ବି ଯାଉଥିବା ବେଲେ ତାଙ୍କର ଦୁକାନ ଦିଶୁଥିବା।